ଗୁଟେ ମେଲା ଖୁଏଛେ, ତାର୍ ନାଁ ପରେ 14 ଆର୍ 15 ଲୋ। ନା ଲୋ ନନୀ। ମା କୃଷ୍ଣ ବୋଇଲେ, ହଁ। ବାବୁ କୃଷ୍ଣ ବୋଇଲେ, କହିଲ। ସ୍ୱୟଂ କୃଷ୍ଣ ଭଗବାନ। ହଁ। ମା ନିଜେ କୃଷ୍ଣ ଆମର ଘରକେ ଆସିଛନ୍। ହଁ ପରେ। ନା ଲୋ ନନୀ। ହଁ। ମା କୃଷ୍ଣ ଭଗବାନର ତ ଯୁଡ଼େ ମା ଲୋ। ଦୁଇଟା। ହଏ। କିଏ, କିଏ? ଗୁଟେ ଦେବକୀ। ଆର୍ ଗୁଟେ? ଆର୍ ଗୁଟେ ଯଶୋଦା। ହଁ। ନନୀ, ପ୍ରଭାତ ଯଜ୍ଞ ହଉଥିସି। ହଁ। ସେ ଯଜ୍ଞ ଠାନେ ଦେବକୀ ଆର୍ ଯଶୋଦା ଘିଚା ଟନା ଝଗଡ଼ା ଲାଗୁଥିସନ୍। କ୍ୟାଥି ଲାଗି ଘିଚା ଟନା ହଉଛନ୍? ଦେବକୀ ବୋଲଛେ କୃଷ୍ଣ ମୋର୍ ଛୁଆ। ହଁ। ଯଶୋଦା ବୋଲଛେ କୃଷ୍ଣ ମୋର୍ ଛୁଆ। ବଏଲ। ସେ ଯଜ୍ଞ ଠାନେ ଯାହା ଥିସନ୍, ହଁ। ସେ ଝଗଡ଼ାକେ କେହେ ପଟେ ନାଇଁ ପାରନ୍। ହଏ। ଇ ସମୟ ଥି ସେ ଜାଗା ନିକେ ନାରଦ ପହଞ୍ଚି ଆଇଛନ୍। ଆର୍ କାଁ ବୋଲୁଛନ୍? ନାରଦ କାଁ ବୋଲଛନ୍ ଜାନିଛ? କହଲ। ନାରଦ ବୋଇଲେ, ଗାଲି ଝଗର ନାଇଁ ହେବ କଲ କଲ। ନାରଦ ବୋଇଲେ, ଗାଲି ଝଗର ନାଇଁ ହେବ କଲ କଲ। ହଁ। ସୂତ୍ରେ ବାତ୍ରେ ପଟିଗଲେ ଇ କଥାଟା ଭଲ୍। ହଏ। ଦେବକୀ ବୋଇଲେ, ଭୁଦ ମାସର ଅଷ୍ଟମୀ ଦିନ ରାତି। ହଏଲ। କୃଷ୍ଣକେ ମୁଇଁ ଜନମ କରିଛେଁ, ଦୁଲକି ଉଠଲା ଛାତି। ହଁ, ହଁ। ସେତ୍କି ବେଲକେ ଜନ୍ମି କୃଷ୍ଣ କଲା କୁଆଁ କୁଆଁ। ହଏ। ଗୋପପୁରକେ ନେଲା ବେଲକେ ଦେଖିଛେ ମୋର୍ ବୁଆ। ହଁ। ଝିଅର ସାକ୍ଷୀ ବାପ ହେବାଟା ଇ କଥା ନାଇଁ ଭିରେ। ସତ୍ କଥା। ଦୁସରାକେ ଦେଖିଛନ୍ କେଁ ବୋଇଲେ ମା ପଚରେଇ ଦେ ମା ଥରେ। ହଁ। ଦେବକୀ ବୋଇଲେ, ମୋର୍ ବୁଆ ତ ନିଜେ ଅଛନ୍ ଦେଖି। ହଏ। ନାରଦ ବୋଇଲେ, ତୁମର ଘରର ଘରର କେଭେ ନାଇଁ ହୁଏ ସାକ୍ଷୀ। ହଏଲ। ନନୀ, ହଁ। ଦେବକୀ ସଭାରେ କଟିଗଲେ। ହଁ। ନାରଦ କାଟିଦେଲେ। ହଁ, ହଁ। ଯଶୋଦାକେ ପଚରା ହେଲା। ହଏ। ଯଶୋଦାକୁ ଚାହିଁ ନାରଦ କହଇ, କୃଷ୍ଣ ଜନ୍ମିବା ବେଲରେ, ହଏ। ଜନମ କାଲରେ କେ କେ ଦେଖିଛନ୍ତି କେଁ ପଚାରି ବୁଝିମା ଥରେ ଗୋ ମାତ ଯଶୋଦା ରାଣୀ, ତୁଇ ସାକ୍ଷୀ ରଖିଛୁ କେଁ ଆଣି? ହଏଲ। ନାରଦକୁ ଚାହିଁ ଯଶୋଦା କହଇ, କୃଷ୍ଣ ଜନ୍ମିବା ବେଲରେ ନିଜ ଯୁଗ ମାୟା କୃଷ୍ଣଚନ୍ଦ୍ର ନାଭିକୁ କଲେ ଛେଦନେ। ଯାଇ ତାକୁ ପଚାର, ମୋ ସଙ୍ଗତେ ଆସିଛନ୍ତି ଆଜ। 7-8 ବର୍ଷ ହେଉଥିବା ବେଲେ ପିଲାଙ୍କ ମେଲରେ ରହି ସୁଦାମ ସୁବଲ ମଧୁ ଯେ ମଙ୍ଗଳ ସଙ୍ଗେ ଚରାଇଛି ଗାଈ। ହଁ। ଏତେ ସାକ୍ଷୀ ମୋହର, ହଏ। ନିଜେ ଯାଇ ଆଣିଛି ଅଙ୍କୁର। ଅଙ୍କୁରକେ ବି ପଚର ହୋ ଆଜ୍ଞା ବୋଇଲେ ଯଶୋଦା। ହଁ, ହଁ। ନାରଦ ତାହା ବି କାଟିଦେଲେ। ହଏ। ତିନି ପୁର ଲୋକ ସଭାରେ ଛନ୍ତି ରହି, ଦୁଇଙ୍କ ସାକ୍ଷୀ କଟିଲା। ଶ୍ରୀକୃଷ୍ଣ ହୋଇବେ କାହାର କୁମର, ତାହା ପ୍ରମାଣ ନ ହେଲା। ହେଲା। ଦେବକୀ ବି ନାଇଁ ଜାନି ପାରଛନ୍ ଯେ କୃଷ୍ଣ ମୋର୍ ଛୁଆ ବୋଲି କରି, ହଁ। କିବା ଯଶୋଦା ବି ନାଇଁ ଜାନି ପାରଛନ୍ ଯେ କୃଷ୍ଣ ମୋର୍ ଛୁଆ ବୋଲି କରି। ହଁ। ତ ଆମର୍ ଘରକେ ନିଶା ରାତି ଆସିଛନ୍, ହଁ। ତୁମର ଭଞ୍ଜା ଇଛୁ ବୋଲୁଛନ୍। ହେଲା। ଆମେ କେନ୍ତା କରି ଚିହ୍ନମା ଯେ ଇଟା ଆମର୍ ଭଞ୍ଜା ଇଛୁ ବୋଲି କରି? ନନୀ, ହଁ। କୃଷ୍ଣ ଭଗବାନ ବାବୁ କୃଷ୍ଣ ବୋଲିଥିଲେ। ହଁ। କୃଷ୍ଣ ଭଗବାନ କାର ଘରନ ଜନମ ହେଇଥିଲେ ଜାନିଛ? କାର ଘରନ? କୃଷ୍ଣ ଭଗବାନ ତ ଗଉଡ଼ ଘରନ ଜନମ ହେଇଛନ୍। ହଁ। ଯେନ୍ଟା କି ବୋଲସନ୍ ନନ୍ଦ ଗଉଡ଼। ଏ କଥା ସମସ୍ତେ ଜାନିଛନ୍। ହଁ। ତାକର ବଂଶ କାଣା ଜାନିଛ? କାଣା? ତାକର ବଂଶ ହଉଛେ ଯଦୁବଂଶ। ହଏ। ନନୀ, ଯେନ୍ କାଲେ ବାବୁ କୃଷ୍ଣ ବୋଲିଛନ୍, ତାକର ଯଦୁବଂଶ କଥା ଟିକେ ପଚରେ ଦେଖମା। ହଏଲ। କେନ୍ତା କୃଷ୍ଣ ଯେ ଜନା ପଡ଼ିଯିବା। ସତ୍ କଥା। ନନୀ ଲୋ, ହେ ରାଧିକା ବୋଲନ୍ତି ବ୍ରଜ ମୋହନ, ଆର୍ କେତେଟା ଅଟନ୍ତି ତୁମ ନନ୍ଦନ ଯେ, କାହାର ଶାପ୍ୟ ଫଳରେ। ହେ ରାଧିକା ବୋଲନ୍ତି ବ୍ରଜ ମୋହନ, ଆର୍ କେତେଟା ଅଟନ୍ତି ତୁମ ନନ୍ଦନ ଯେ, କାହାର ଶାପ୍ୟ ଫଳରେ ସାରା ଯଦୁବଂଶ ହୋଇଲେ ବିନାଶ। ଆଗୋ ସାରା ଯଦୁବଂଶ ହୋଇଲେ ବିନାଶ। କହିବ ସଭା ମଧ୍ୟରେ ନାରାୟଣ, ଶୁଣିବେ ପଣ୍ଡିତ ଜନ, ଶୁଣିବେ ପଣ୍ଡିତ ଜନ ନାରାୟଣ, ଶୁଣିବେ ପଣ୍ଡିତ ଜନ। ନାଲୋ ନନୀ, ବାବୁ ଘରର ପିଲା ଛୁଆ କେତେଟା କହିଦେବେ, ଆର୍ ତାକର ଯଦୁବଂଶ କାହାର ଶାପରେ ଧ୍ୱଂସ ହେଇଥିଲା ଯେ କହିଦେବେ। ବଏଲ। ଆଗକେ କାଣା ହେଇଛେ ଜାନିଛ? କାଣା? ଆଗୋ କେଉଁ ପୁତ୍ର ଗର୍ଭୁ ଲୌହ ଜନ୍ମିଲା, ଆର୍ ବୁଝାଇ କହିବ ହେ ଚକା ଡୋଲା ଯେ କେଉଁଠାରେ ଥିଲେ ରହି। ଆଗୋ କେଉଁ ପୁତ୍ର ଗର୍ଭୁ ଲୌହ ଜନ୍ମିଲା, ଆର୍ ବୁଝାଇ କହିବ ହେ ଚକା ଡୋଲା ଯେ କେଉଁଠାରେ ଥିଲେ ରହି। ଭାବଗ୍ରାହୀ, ଭାବଗ୍ରାହୀ ଗୋ ମତେ ଶାସ୍ତ୍ର ମଧ୍ୟେ ଦେବ କହି ଗୋ, ଶାସ୍ତ୍ର ମଧ୍ୟେ ଦେବ କହି। ଜନ୍ମିଥିଲା କହିଦେବେ। ଲୋହ ବୋଇଲେ କାଣା ଲୋ? ମା, ଲୋହ ବୋଇଲେ ବୁଝି ନାଇଁ ପାରଲ? ଲୋହ ବୋଇଲେ ଲୁହା। ହଁ। ତାଙ୍କର କେନ୍ ପୁତ୍ର ଗର୍ଭ ସେ ଲୁହା ଜନ୍ମିଥିଲା କହିଦେବେ। ହଏ। ସେ କେନ ଥିଲା ଯେ କହିଦେବେ। କହିଲ। ତାର ନାଁ କାଣା ଯେ କହିଦେବେ। ହଁ। ଆଉ ଏଟା କେନ୍ ପୁରାଣ ଥି ଅଛେ, କେତେ ପୃଷ୍ଠା ଥି ଅଛେ, ପଚରି ଆସ ତ। ବାବୁ ଗୋ। କାଁ ହେଲା ଗୋ? ତୁମର ଛୁଆ ପିଲା କେତେଟା, କାହାର ଶାପେନୁ ତୁମର ଯଦୁବଂଶ ବିନାଶ ହେଲା ଯେ କହେବ, କେନ୍ ତୁମର ପୁଅ ଗର୍ଭୁ ଲୁହାଟା ଜନ୍ମିଥିଲା ଯେ କହେବ, ସେ କେନ ଥିଲା ଯେ କହେବ, ତାର ନାଁ କହେବ, ଏଟା କେନ୍ ପୁରାଣ ଥି ଆର୍ କେତେ ପୃଷ୍ଠା ଥି ଅଛେ ଯେ କହ ତ। ବାବୁ, ତୁମର କେତେଟା ପିଲା ଛୁଆ ଆର୍ ତୁମର କେନ୍ ପୁଅ ଗର୍ଭ ଲୁହା ଜନ୍ମିଥିଲା, ଆର୍ କାର୍ ଶାପରୁ ତୁମର ଯଦୁବଂଶ ବିନାଶ ହେଇଥିଲା ବୋଲୁଛନ୍। ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଛଇଲା, ଯେତେଟା ଅଟନ୍ତି ମୋହର ପିଲା। ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଛଇଲା, ଯେତେଟା ଅଟନ୍ତି ମୋହର ପିଲା ଯେ, ଲକ୍ଷେ 60ଟାକୁ ମୋର। ଆଗ ପଣ୍ଡୁରୀକ ତୀର୍ଥେ ଖେଳ ଖେଳୁଥିଲେ, ଆଗ ପଣ୍ଡୁରୀକ ତୀର୍ଥେ ଖେଳ ଖେଳୁଥିଲେ, ମନରେ ହୋଇ ଉସତ ନାରିସ, ଶ୍ୟାମେ କରି ନାରୀ ବେଶ, ଶ୍ୟାମେ କରି ନାରୀ ବେଶ ନାରିସ, ଶ୍ୟାମେ କରି ନାରୀ ବେଶ। ମୋର ଲକ୍ଷେ 60ଟା ଖାଲି ପିଲା, ଖାଲି ଲକ୍ଷେ 60ଟା। ତୁଇ ମେସିନ୍ ଦି ଫୁଟାଲୁ କାଁ ରେ ବୁଆ? ସେ ଲକ୍ଷେ 60ଟା କୁମର ମୋର, ସେମାନେ ପଣ୍ଡୁରୀ ଭିତରେ ଯାଇକରି ଉସତ ହେଇକରି ଖେଲୁଥିଲେ। ସେ ମୋର ଶାମ୍ବ ପୁଅକେ ନାରୀ ବେଶ ଧରିକରି, ଟୁକେଲ ବେଶ ଧରିକରି ସେହି ପଣ୍ଡୁରୀ ଭିତରେ ଖେଲୁଥିଲେ। ଓଏ! ଆଗୋ ଏକାଲେ ଦୁର୍ବାସା ମିଳିଲେ ପୁଣ, ଦେଖି ହସିଦେଲେ ମୋ ପୁତ୍ରଗଣ। ଏକାଲେ ଦୁର୍ବାସା ମିଳିଲେ ପୁଣ, ଦେଖି ହସିଦେଲେ ମୋ ପୁତ୍ରଗଣ ଯେ, ଋଷି ଅଭିଶାପ ଦେଲେ। ଆଗୋ ଶ୍ୟାମ ଗର୍ଭୁ ଯେଉଁ ଲୁହ ଜନମିବ, ଆଗୋ ଶ୍ୟାମ ଗର୍ଭୁ ଯେଉଁ ଲୁହ ଜନମିବ, ଯଦୁବଂଶ ହେବ ନାଶ ନାରୀଶ, ଇଟା ଅଟେ ବ୍ରହ୍ମ ଶାପ୍ୟ, ଇଟା ଅଟେ ବ୍ରହ୍ମ ଶାପ୍ୟ ନାରୀଶ, ଇଟା ଅଟେ ବ୍ରହ୍ମ ଶାପ୍ୟ। ଯେତେବେଲେ ପଣ୍ଡୁରୀ ଭିତରେ ସେ ମୋର ପୁଅମାନେ ଖେଲୁଥିଲେ ରେ ବାବୁ, ଉସତ ହେଇକରି, ସେ ମୋର ଶାମ୍ବ ପୁଅକେ ନାରୀ ବେଶ ଧରିକରି, ଟୁକେଲ ବେଶ ଧରିକରି। ଇ ଟାଇମରେ କାଣା ହେଇଛେ, ଦୁର୍ବାସା ମହର୍ଷି ଋଷି ଆସିକରି ସେ ଜାଗାରେ ପହଞ୍ଚି ଯାଇଛନ୍। ଯେତେବେଲେ ଦୁର୍ବାସା ମହର୍ଷି ଋଷି ଆସିକରି ସେ ଜାଗାରେ ପହଞ୍ଚି ଯାଇଛନ୍, ଦେଖିଦେଲେ ମୋର ସେ ଶାମ୍ବ ପୁଅକେ। କାଁ ବୋଲି କହେଲେ ସେଇ ଦୁର୍ବାସା ଋଷି ଜାନିଛୁ? ଇଟା ଗୁଟେ ଟୁକେଲଟେ କାଁ ବଏଲେ। ଯେତେବେଲେ ଇଟା ଗୁଟେ ଟୁକେଲଟେ କାଁ ବଏଲେ, ସେନ ମୋର ପୁଅମାନେ ସେଇ ଦୁର୍ବାସା ଋଷିକେ ଠଟ୍ଟା କରି ବସଲେ, ମଜା କରି ବସଲେ। ଯେତେବେଲେ ଖେଚଡ଼ କରି ବସଲେ, ସେନେ ଦୁର୍ବାସା ଋଷି ରିସ୍ମି ହେଇଗଲେ, ଆର୍ ମୋର ପୁଅମାନଙ୍କୁ ଅଭିଶାପ୍ୟ ଦେଲେ। ଇ ଶ୍ୟାମ ଗର୍ଭ ଲୁହା ଜନ୍ମିବା, ଆର୍ ତୁମର ଇ ଯଦୁବଂଶ ବିନାଶ ହେବା ବୋଲି କରି ସେନେ ଦୁର୍ବାସା ମହର୍ଷି ଋଷି ମୋର ପୁଅମାନଙ୍କୁ ଅଭିଶାପ୍ୟ ଦେଇଥିଲେ। କେନ୍ ପୁରାଣନେ ଅଛେ ବୋଲୁଥିଲେ। ଆଗୋ ଯଦି ଅବିଶ୍ୱାସ ନାହିଁ ରାଧା ମାଇ, ହରିବଂଶ ଗ୍ରନ୍ଥ ଦେଖିବ ଯାଇ। ଯଦି ଅବିଶ୍ୱାସ ନାହିଁ ରାଧା ମାଇ, ହରିବଂଶ ଗ୍ରନ୍ଥ ଦେଖିବ ଯାଇ ଯେ, ସପ୍ତମ ଖଣ୍ଡରେ ପୁଣ ଆଗୋ 55 ପୃଷ୍ଠା ଫାଡ଼ି ନ ଦେଖିବ, ଆଗୋ 55 ପୃଷ୍ଠା ଫାଡ଼ି ନ ଦେଖିବ। ଅଏଠୁ କଲା ରଚନ ରାଧା ମାଇ, ଅଏଠୁ କଲା ରଚନ, ଅଏଠୁ କଲା ରଚନ ରାଧା ମାଇ, ଅଏଠୁ କଲା ରଚନ। ଯଦି ଅବିଶ୍ୱାସ ଲାଗୁଛେ ବୋଲେ ହରିବଂଶ ଗ୍ରନ୍ଥକେ ଦେଖବ, ସପ୍ତମ ଖଣ୍ଡ 55 ପୃଷ୍ଠାରେ ଇଟା ଅଛେ। ହେଲା କାଁ ଟିକେ ପଚରା ତ। ହେଲା। ନା ଲୋ ବହୁ। ଇହାଦେ ହେଲା। ହେଲା? ହଁ। କାଣା ହେଲା? କାଣା ହେଲା? ନାଇଁ, ନାଇଁ, କାଣା ହେଲା? ନାଇଁ ଜାନି ମା। ଇଟା ଷ୍ଟାର୍ଟିଂ ହେଲା। ହଏ। ହେଲା ବୋଲୁଛନ୍। ଇଟା ଟେଲର ହେ, ପିକ୍ଚର ବାକି ଅଛେ। ମା ବାବୁ ବଏଲେ, ମୋର୍ ଶାମ୍ବ ପୁଅ ଗର୍ଭରୁ ସେ ଲୁହା ଜନ୍ମିଥିଲା ବୋଲୁଛନ୍। ହଁ। ନନି ଲୋ, ହେଲା ବୋଲୁଛନ୍। ହଁ। ହେ ଲୁହାର କଥା ଫେର୍ ପଚରାମି। ଅଛେ ତାଲି। ହେଲା ବୋଲୁଛନ୍। ହେ ରାଧିକା ବୋଲନ୍ତି ନନ୍ଦର ବଲା, ଆରେ ଶାମ୍ବ ଗର୍ଭୁ ଯେବେ ଲୌହ ଜନ୍ମିଲା ଯେ, ଆରେ ଘଷିଲେ ତାହାକୁ ନେଇ। ହେ ରାଧିକା ବୋଲନ୍ତି ନନ୍ଦର ବଲା, ଆରେ ଶାମ୍ବ ଗର୍ଭୁ ଯେବେ ଲୌହ ଜନ୍ମିଲା ଯେ, ଆରେ ଘଷିଲେ ତାହାକୁ ନେଇ। କେଉଁ ଶିଲା ପରେ ତାହାକୁ ଘଷିଲେ, ଆଗୋ କେଉଁ ଶିଲା ପରେ ତାହାକୁ ଘଷିଲେ? କେତେ ଚଉଡ଼ା ଅଟଇ ଭାବଗ୍ରାହୀ, ଭାବିଅ ଏଠୁ ଲେଖଇ, ଭାବିଅ ଏଠୁ ଲେଖଇ ଭାବଗ୍ରାହୀ, ଭାବିଅ ଏଠୁ ଲେଖଇ। ନାଲୋ ନନି, ତାକର ଶାମ୍ବ ପୁଅ ଗର୍ଭରୁ ସେ ଲୁହା ଯେନ୍ ଜନ୍ମିଥିଲା, ନନି, ହେ ଲୁହାକେ ତ ନେକରି ଘଷିଥିଲେ। ହେଲେ କେନ୍ ଶିଲା ଘଷିଥିଲେ ଯେ କହିଦେବେ। ହଁ। ସେ ଶିଲ୍ କେତେ ଚଉଡ଼ା ଥିଲା ଯେ କହିଦେବେ। ହଁ। ସେ ଶିଲ୍ କେନ୍ ପର୍ବତନୁ ଥିଲା ଯେ କହିଦେବେ। ହଁ। ଏଇଟା କେନ୍ ପୁରାଣ ଥି ଅଛେ ପଚରି ଆସ ତ। ବାବୁ ଗୋ। କାଁ ହେଲା ଗୋ? ତୁମର ଶ୍ୟାମ ପୁଅ ଗର୍ଭୁ ଯେ ଲୁହାଟା ଜନ୍ମିଥିଲା। ହଁ। ମା ଗୋ, କେନ୍ ଶିଲା ନେଇକରି ଘଷିଥିଲେ ଯେ କହେବ? କେନ୍ ପର୍ବତେ ସେ ଶିଲଟା ଥିଲା ଯେ କହେବ? କେତେ ଚଉଡ଼ା ଥିଲା ଯେ କହେବ? ଏଟା କେନ୍ ପୁରାଣ ଥି ଅଛେ ଯେ କହ ତ। ବାବୁ, ତୁମର ଶାମ୍ବ ପୁଅ ଗର୍ଭୁ ଯେନ୍ ଲୁହା ଜନ୍ମିଥିଲା, ସେ ଲୁହାକେ ତ ଶିଲେ ଘଷିଥିଲେ। ସେ ଶିଲଟା କେନ୍ ପର୍ବତେ ଥିଲା, ଶିଲଟା କେତେ ଚଉଡ଼ାରେ ଥିଲା ବୋଲୁଛନ୍। ଶ୍ରୀକୃଷ୍ଣ ବୋଲନ୍ତି ଶୁଣ ସୁନ୍ଦରୀ, ଉତ୍ତର କୂଳେ ଅଛି ନୀଳଗିରି। ଶ୍ରୀକୃଷ୍ଣ ବୋଲନ୍ତି ଶୁଣ ସୁନ୍ଦରୀ, ଉତ୍ତର କୂଳେ ଅଛି ନୀଳଗିରି। ସଜନୀରେ ବୃକ୍ଷଲତାମାନେ ଛନ୍ତି ପୂରି ଗୋ, ଏ ବୃକ୍ଷଲତାମାନେ ଛନ୍ତି ପୂରି। ଆଗୋ ତହିଁରେ ଉତ୍ତର କୂଳରେ ପୁଣ ଯମନିକ ତୀର୍ଥ ଗୋ ପ୍ରାଣ ଧନ। ତହିଁରେ ଉତ୍ତର କୂଳରେ ପୁଣ ଯମନିକ ତୀର୍ଥ ଗୋ ପ୍ରାଣ ଧନ। ଆର୍ ପଶ୍ଚିମ କୂଳରେ ଜାଣ, ଆଗୋ ଚାରି କୋଶ ଗିରି ବେଢ଼ା ଯେ ଅଟଇ, ଆଗୋ ଚାରି କୋଶ ଗିରି ବେଢ଼ା ଯେ ଅଟଇ। ଲୁହକେ ଘଷିଲେ ପୁଣ ପ୍ରାଣ ଧନ, ହରିବଂଶରେ ପ୍ରମାଣ, ହରିବଂଶରେ ପ୍ରମାଣ ପ୍ରାଣ ଧନ, ଅଏଠୁ କଲା ରଚନ। ବାବୁ, ଯେନ୍ ଉତ୍ତର କୂଳେ ଯେନ୍ ନୀଳଗିରି ପର୍ବତ ଅଛେ ରେ ବାବୁ, ସେଇ ନୀଳଗିରି ପର୍ବତେ ସେ ଶିଲଟା ଥିଲା। 4 କୋଶ ଚଉଡ଼ାରେ ସେ ଶିଲଟା ଥିଲା। ସେ ଶିଲେ ନେଇକରି ମୋର୍ ଶାମ୍ବ ପୁଅ ଗର୍ଭୁ ଯେନ୍ ଲୁହା ଜନ୍ମିଥିଲା, ସେ ଶିଲେ ନେଇକରି ଘଷିଥିଲେ। ଇଟା ହରିବଂଶରେ ପ୍ରମାଣ ଅଛି। ହେଲା କେନ୍ ଟିକେ ପଚରା ତ। ହେଲା। ନା ଲୋ ବହୁ। ଇହାଦେ ହେଲା। ହେଲା? ହଁ। ମା ବାବୁ ବୋଇଲେ, 4 କୋଶ ଚଉଡ଼ା ଥି ସେ ଶିଲ୍ ଥିଲା। ହଁ। ସେ ଶିଲେ ନେକରି ସେ ଲୁହାକେ ଘଷିଥିଲେ ବୋଲୁଛନ୍। ହଁ। ନନି ଲୋ, ହେଲା ବୋଲୁଛନ୍। ହେଲା। ହେ ଘଷବାର କଥା ଫେର୍ ପଚରାମି। ହଁ। ହେ ଲୁହାର କଥା ଫେର୍ ପଚରାମି। ହଏ। ହେଲା ବୋଲୁଛନ୍। ହଁ। ହେ ରାଧିକା ବୋଲନ୍ତି ହେ ପୀତବାସ, ଆର୍ ଘଷି ଘଷି ଲୌହ କରିଲେ ଶେଷ ଯେ ଅଙ୍ଗୁଳିକ ଥିଲା ପୁଣ। ହେ ରାଧିକା ବୋଲନ୍ତି ହେ ପୀତବାସ, ଆର୍ ଘଷି ଘଷି ଲୌହ କରିଲେ ଶେଷ ଯେ ଅଙ୍ଗୁଳିକ ଥିଲା ପୁଣ। ସେ ଲୌହକେ ପୁଣି ଜଲେ ପକାଇଲେ, ଆଗ ସେଲକେ ପୁଣି ଜଲେ ପକାଇଲେ। ମୀନ ଭକିଥିଲା ପୁଣ ନାରାୟଣ, ମୀନ ଭକିଥିଲା ପୁଣ। ମୀନ ଭକିଥିଲା ପୁଣ ନାରାୟଣ, ମୀନ ଭକିଥିଲା ପୁଣ। ନାଲୋ ନନୀ, ମା ସେ ଲୁହାକେ ଘଷଲେ, ଘଷଲେ। ହଁ। ଯେ ଅଙ୍ଗୁଲେ ବଲିଗଲା। ବେଲେ ଅଗଲି ଗଲା। ଅଗଲି ଗଲା ଯେ କାଣା କଲେ? କାଁ କଲେ? ସେ ଲୁହାକେ ନେଲେ ଆର୍ ପାନକେ ଫିକି ଦେଲେ। ହଁ। ମା ପାନକେ ଫିକି ଦେଲେ ଯେ ସେ ଲୁହାକେ ମାଛ୍ ଗିଲି ଦେଲା। ବଲେ ଖାଇ ଦେଇଥିଲା। ମା ବଲେ ଖାଇଦେଲା। ହଁ। ଆଗକେ କାଣା ହେଇଛେ ଜାନିଛ? କାଣା? ସେ ଲୁହାକୁ ପୁଣି କିଏ ପାଇଲା, ଆର୍ କିଏ ସରଗଟି ତିଆର କଲା ଯେ, ତାହା କହିଦେବ ମତେ। ଆଗୋ ସେ ଲୁହାକୁ ପୁଣି କିଏ ପାଇଲା, ଆର୍ କିଏ ସରଗଟି ତିଆର କଲା ଯେ, ତାହା କହିଦେବ ମତେ। ଦୀନବନ୍ଧୁ, ଦୀନବନ୍ଧୁ ଗୋ ବାବୁ, ଅଏଁଠୁ ଲେଖ ଇ ଗୀତେ ଗୋ, ଅଏଁଠୁ ଲେଖ ଇ ଗୀତେ। ନାଲୋ ନନୀ, ମା ସେ ଲୁହାକେ ଯେତେବେଲେ ମାଛ୍ ଗିଲି ଦେଲା, ସେ ମାଛ୍ ତ ପାନି ଭିତରେ ରହେଲା। ହଏ। ସେ ମାଛ୍ ପାନି ମରିଗଲା କି ସେ ମାଛ୍‌କେ କିଏ ପାଇଥିଲା ଯେ କହେବେ? ହଁ। ମାଛ୍‌ର ପେଟ୍ ଭିତରୁ ଲୁହା କିଏ ବାହାର କରିଥିଲା ଯେ କହିଦେବେ? ହଁ। ସର୍ କିଏ ତିଆର କରିଥିଲା ଯେ କହିଦେବେ? କହିଲ। ଆଉ ଇଟା କେନ୍ ପୁରାଣ ଥି ଅଛେ? ପଚରେ ଆସ ତ। ବାବୁ ଗୋ। କାଁ ହେଲା ଗୋ? ତୁମର ଶ୍ୟାମ ପୁଅ ଗର୍ଭୁ ଯେନ୍ ଲୁହାଟା ଜନ୍ମିଥିଲା, ହେଟା ତ ଘସଲେ ଘସଲେ ଆର୍ ଅଙ୍ଗୁଲେ ଓଗଲି ଯାଇଥିଲା ଗୋ। ଯେ ନେଇକରି ସମୁଦ୍ରକେ ଫିକି ଦେଇଥିଲେ, ଯେ ସେ ଲୁହାକେ ମାଛ୍ ଖେଇ ଦେଇଥିଲା, ହେ ମାଛ୍ ମରିଗଲା କି ଜିଇଁଛେ କି କିଏ ପେଲା ଯେ କହ, ଏଟା କେନ୍ ପୁରାଣ ଥି ଅଛେ ଯେ କହ ତ। ଇଟା ଖଟାକ ପୁରାଣ। ତୋର ବୁଆ ପୁରାଣ ଗାଡ଼ ଶୁଆ। ବାବୁ, ତୁମର ଶାମ୍ବ ପୁଅ ଗର୍ଭୁ ଯେନ୍ ଲୁହା ଜନ୍ମିଥିଲା, ସେ ଲୁହାକେ ତ ଶିଲେ ଘଷିଥିଲେ। ଯେତେବେଲେ ଶିଲେ ଘଷିଲେ, ଗୁଟେ ଆଙ୍ଗୁଲ ଲୁହାଟା ବଚି ଯାଇଥିଲା। ଯେତେବେଲେ ଗୁଟେ ଆଙ୍ଗୁଲ ଲୁହାଟା ବଚି ଯାଇଥିଲା, ସେ ଲୁହାକେ ନେଲେ ଆର୍ ସମୁଦ୍ରରେ ଫିକି ଦେଇଥିଲେ ବଲୁଛନ୍। ଯେତେବେଲେ ସମୁଦ୍ରରେ ଫିକି ଦେଇଥିଲେ, ସମୁଦ୍ରରେ ସେ ଲୁହାକେ ଆସିକିରି ମାଛଟା ଖାଇ ଦେଇଥିଲା। ସେ ମାଛ୍ ମରିଗଲା କି ସେ ମାଛ୍‌କେ କିଏ ପାଇଥିଲା ବଲୁଛନ୍। ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ସୁନ୍ଦରୀ, ଦିନେ କୈବର୍ତ୍ତ ମୀନକୁ ଧରି। ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ସୁନ୍ଦରୀ, ଦିନେ କୈବର୍ତ୍ତ ମୀନକୁ ଧରି ଯେ ଜାରା ଶବରକୁ ଦେଲା। ଆଗୋ ସନ୍ତୋଷ ହୋଇଣ ସେ ଜାରା ଶବର। ଆଗୋ ସନ୍ତୋଷ ହୋଇଣ ସେ ଜାରା ଶବର। ମାଛକୁ ଯାଇ କାଟିଲା ରେ ଛଇଲା, ଲୁହା ଗୋଟିଏ ପାଇଲା। ଲୁହା ଗୋଟିଏ ପାଇଲା ରେ ଛଇଲା, ଲୁହା ଗୋଟିଏ ପାଇଲା। ସଖା, ଦିନେ କୈବର୍ତ୍ତ କାଣା କଲା ଜାନିଛୁ ରେ ବାବୁ? ସକାଲୁ ଜାଲ ଧରିକିରି ସମୁଦ୍ରକେ ମାଛ ମାରିଗଲା। ଯେତେବେଲେ ଜାଲ ଧରିକିରି ସମୁଦ୍ରକେ ମାଛ ମାରିଗଲା, ଯେତେବେଲେ ସମୁଦ୍ରରେ ଜାଲଟା ପକେଇଦେଲା, ସେ ଜାଲେ ଆସିକିରି, ସେଇ କୈବର୍ତ୍ତ ଧୀବରର ଜାଲେ ଆସିକିରି ସେ ମାଛ ଆସିକିରି ଲାଗିଗଲା ସେ ଜାଲେ। ଯେତେବେଲେ ଜାଲ ଲାଗିଗଲା, କୈବର୍ତ୍ତ କାଣା କଲା? ସେ ମାଛକେ ଧରିକରି ଘରକେ ଆନଲା। ସେ ମାଛକେ ଘରକେ ଆନଲା ଆର୍ କାହାକେ ଦେଇଥିଲା ଜାନିଛୁ? କାହାକେ ଦେଇଥିଲା? ଜାରା ଶବରକେ ଦେଇଥିଲା। ଯେତେବେଲେ ଜାରା ଶବରକେ ଦେଲା, ଜାରା ଶବର ଉସତ ହେଇକରି ଘରକେ ନେଲା ସେ ମାଛକେ। ଘରକେ ନେଲା ଆର୍ ଘରେ ନେଇକରି କାଟଲା। ଯେତେବେଲେ ଘରେ ନେଇକରି କାଟଲା, ସେ ମାଛର ପେଟ ଭିତରୁ ସେ ଜାରା ଶବର ଗୁଟେ ଲୁହାଟେ ପାଇଥିଲା। ଆଚ୍ଛା, ଆଚ୍ଛା, ଆଚ୍ଛା। ଆଗୋ ତହିଁ ସେ ଶବର ତୁରିତେ ଗଲା, କୁମାରଙ୍କ ହାତେ ସେ ଲୁହା ଦେଲା। ତହିଁ ସେ ଶବର ତୁରିତେ ଗଲା, କୁମାରଙ୍କ ହାତେ ସେ ଲୁହା ଦେଲା ଯେ କୁମାର ଗଢ଼ିଲା ସର। ଆଗୋ ତିନି କାନି କରି ସରକେ ତିଆରି। ଆଗୋ ତିନି କାନି କରି ସରକେ ତିଆରି, ଦେଲା ଶବର ହସ୍ତର ନାରୀ ବର, ଦେଖ ହରିବଂଶ ଠାର। ଦେଖ ହରିବଂଶ ଠାର ନାରୀ ବର, ଅଏଁଠୁ ଜଡ଼ଇ କର। ଯେତେବେଲେ ଘରେ ନେଇକରି ସେ ମାଛକେ କାଟଲା ସେ ଜାରା ଶବର, ସେ ମାଛର ପେଟ୍ ଭିତରୁ ଗୁଟେ ଲୁହାଟେ ପାଇଥିଲା ଜାରା ଶବର। ହଏ। ସେ ଲୁହାକେ ନେଲା ଆର୍ କାହାକେ ଦେଲା ଜାନିଛୁ? କାହାକେ ଦେଲା? ସେ ଲୁହାକେ ନେଲା ଆର୍ କୁମାରକେ ଦେଇଥିଲା। କୁମାର ବୋଇଲେ? କୁମାର ବୋଇଲେ ବୁଝି ନି ପାରଲୁ ତୁଇ? ନାଇଁ। ଲୁହୁରାକେ କୁମାର ବୋଲସନ୍। ଯେତେବେଲେ ଲୁହୁରାକେ ଦେଲା, ଲୁହୁରା କାଣା କଲା? ତିନ୍ କାନି କରି ଶରଟେ ତିଆର କଲା। ହଁ। ତିନ୍ କାନି କରି ଶରଟେ ତିଆର କଲା, ଆର୍ ସେ ଶର ଆନିକରି ଫେର୍ ଜାରା ଶବରକେ ଦେଇଥିଲା। ହଏ। ଇଟା ହରିବଂଶରେ ପ୍ରମାଣ ଅଛେ। ହେଲା କେଁ ଟିକେ ପଚରା ତ। ହେଲା। ନା ଲୋ ବହୁ। ଇହାଦେ ହେଲା। ହେଲା? ହଁ। ମା, ସେ ମାଛକେ କୈବର୍ତ୍ତ ଧୀବର ପାଏଲା ବୋଇଲେ। ହଁ। କୈବର୍ତ୍ତ ଧୀବର ପାଏଲା ଯେ ଆନଲା ଆର୍ ଜାରା ଶବରକେ ଦେଲା ବୋଇଲେ। ହଏ। ଜାରା ଶବର ଉସତ ହେଇକରି ମାଛକେ ଘରକେ ନେଲା। ହଁ। ମାଛକେ କାଟଲା ଯେ ତାର ପେଟ୍ ଭିତରୁ ଗୁଟେ ଲୁହାଟେ ପାଏଲା ବୋଇଲେ। ହଏ। ଯେ ସେ ଲୁହା ନେଲା ଆର୍ କୁମାରକେ ଦେଲା ବୋଇଲେ। ମା, କୁମାର ବୋଇଲେ ଲୁହୁରା ଦେଲା। ସେ ଦାଦି ବନାସନ୍ ଯେ। ହଏ, ଯେ ସେ କୁମାର ତିନ୍ କାନି କରି ଶର ତିଆର କଲା। ହଁ। ଆର୍ ସେ ଶର ଆନି କରି ଜାରା ଶବରକେ ଫେର୍ ଦେଲା ବୋଇଲେ। ହଏ। ହେ ଜାରା ଶବରର ପୂର୍ବ ଜନ୍ମର କଥା ପଚରାମି। ବୋଇଲ। ହେଲା ବୋଲୁଛନ୍। ହଁ। ଭାବର ଭୋଲା ଚକାଡୋଲା, ଭାବର ଭୋଲା ଚକାଡୋଲା, ହେ ମନ୍ଦର ଧରା କାହ୍ନୁ ନନ୍ଦର ବଲା। ମୁଁ ଦରିଦ୍ର ଦାତା ଜ୍ଞାନ ମାଗୁଅଛି, ମୁଁ ଦରିଦ୍ର ଦାତା ଜ୍ଞାନ ମାଗୁଅଛି, ଦିଅ ଜ୍ଞାନ ଘରର ଚାବି ମାହାଲା। ଭାବର ଭୋଲା ଚକାଡୋଲା, ମନ୍ଦର ଧରା କାହ୍ନୁ ନନ୍ଦର ବଲା। ଯାରା ପୂର୍ବ ଜନ୍ମ କହ ବାପ ଧନ, ଯାରା ପୂର୍ବ ଜନ୍ମ କହ ବାପ ଧନ, ଶୁଣିବାକେ ତ ମୋର୍ ଇଚ୍ଛା ହେଲା। ଭାବର ଭୋଲା ଚକାଡୋଲା, ଏ ମନ୍ଦର ଧରା କାହ୍ନୁ ନନ୍ଦର ବଲା। ନା ଲୋ ନନୀ, ସେ ଜାରା ଶବର ପୂର୍ବ ଜନ୍ମରେ କିଏ ଥିଲା କହିଦେବେ? ହଁ। ତାର ନାଁ କାଣା ଥିଲା ଯେ କହିଦେବେ? ହଏ। ସେ ଜାରା ଶବର କେଡ଼େ ବଡ଼ ବୀର, ସେ ଜାରା ଶବର କେଡ଼େ ବଡ଼ ବୀର, କି ପାଇଁ ତାର ହାତେ ମୃତ୍ୟୁ ହେଲା। ଭାବର ଭୋଲା ଚକାଡୋଲା, ଏ ମନ୍ଦର ଧରା କାହ୍ନୁ ନନ୍ଦର ବଲା। ନା ଲୋ ନନୀ, ସେ ଜାରା ଶବର, ସେ କେଡ଼େ ବଡ଼ ବ୍ୟକ୍ତି, ସେ କେଡ଼େ ବଡ଼ ଯୋଦ୍ଧା, ଯେ ସେ ଭଗବାନ ଭଲିଆ ଲୋକକେ ମାରି ପାରିଛେ, ଯେ କି କୃଷ୍ଣ ଭଗବାନକେ ମାରି ପାରିଛେ, ସେ କେଡ଼େ ବଡ଼ ବୀର ଯେ କହିଦେବେ। ହଁ। ନନୀ, ସେ ଜାରା ଶବରର ହାତେ ହିଁ ବାବୁର ମୃତ୍ୟୁ ହେଇଛେ। ହଁ। ସେ କେଡ଼େ ବଡ଼ ବୀର ଯେ କହିଦେବେ, ତାର ବାପା କେ ଥିଲା ଯେ ତାକର ନାଁ କହିଦେବେ। କହିଲ। ପୁରାଣେ ପ୍ରମାଣ ଦିଅ ବାପ ଧନ, ପୁରାଣେ ପ୍ରମାଣ ଦିଅ ବାପ ଧନ, ଅଧମ ଏଠୁ ଲେଖିଦେଲା। ଭାବର ଭୋଲା ଚକାଡୋଲା, ଏ ମନ୍ଦର ଧରା କାହ୍ନୁ ନନ୍ଦର ବଲା। କେନଥି ଅଛେ? ପଚରି ଆସ ତ। ବାବୁ ଗୋ। କାଁ ହେଲା ଗୋ? ସେ ଜାରା ଶବର ପୂର୍ବ ଜନ୍ମର କଥା କହେବ ଗୋ। ସେ ଜାରା ଶବର ପୂର୍ବ ଜନ୍ମ କିଏ ଥିଲା, ତାର ନାଁ କେନା, ତାର ବାପା କିଏ, ତାର ବାପା ନାଁ କେନା, ଆଉ ସେ କେଡ଼େ ବଡ଼ ବୀର ଗୋ ଯେ ଭଗବାନକେ ଆଜି ମାରି ପାରଛେ ଯେ କହେବ, ଏଟା କେନ୍ ପୁରାଣ ଥି ଅଛେ ଯେ ବି କହେବ। ବାବୁ, ଜାରାର ପୂର୍ବ ଜନ୍ମର କଥା ପଚରେଛନ୍। ଆଜି ସେ ଜାରା ଶବର କେଡ଼େ ଯୋଦ୍ଧା ଯେ, ଆଜି ସେ ଶବରର ହାତେ ତୁମର ଜୀବନଟା ଯାଇଥିଲା ବୋଲୁଛନ୍। କହିଦେମା ଜାରାର ପୂର୍ବ ଜନ୍ମର କଥା। ଜାରା ପୂର୍ବ ଜନ୍ମରେ କାହାର ପୁଅ ହେଇଥିଲା, ତାର ବାପାର ନାଁ କାଣା ଥିଲା, ତାର ନାଁ କାଣା ଥିଲା ବୋଲି ପଚରୁଛନ୍। ଆଗୋ ବାଲିର ନନ୍ଦନ ଅଙ୍ଗଦ ଯେ ପୁଣ ଲଙ୍କାପୁର ଗଲା ଧନ। ବାଲିର ନନ୍ଦନ ଅଙ୍ଗଦ ଯେ ପୁଣ ଲଙ୍କାପୁର ଗଲା ଧନ। ରାବଣ ଦର୍ପ ଦଲି ବାଲି ସୁତ, ଆଗୋ ରାବଣର ଦର୍ପ ଦଲି ବାଲି ସୁତ। ଚାଲ ମକୁଟ ଧରିଣ ସଜନୀ ରେ, ମିଳିଲା ଆମରି ସ୍ଥାନ, ମିଳିଲା ଆମରି ସ୍ଥାନ ସଜନୀ ରେ, ମିଳିଲା ଆମରି ସ୍ଥାନ। ଆଗୋ ଦେଖି କରି ଆମ୍ଭେ ଆନନ୍ଦ ହେନୁ, ବର ମାଗ ବାଲି ସୁତ ବଇନୁ। ଦେଖି କରି ଆମ୍ଭେ ଆନନ୍ଦ ହେନୁ, ବର ମାଗ ବାଲି ସୁତ ବଇନୁ। ତା ଶୁଣି ହେଲା ମୌନ ସଜନୀ ରେ, ତାକେ ଯାଚି ବର ଦେଲୁ ପୁଣ ଗୋ, ଯାଚି ବର ଦେଲୁ ପୁଣ। ସଖା, ବାଲିର ପୁଅ ହଉଛେ ଅଙ୍ଗଦ ରେ ବାବୁ। ବାଲିର ପୁଅ ହଉଛେ ଅଙ୍ଗଦ। ଦିନେ ଅଙ୍ଗଦ କାଣା କଲା? ଲଙ୍କାଗଡ଼ ଯାଇକରି ସୁବର୍ଣ୍ଣ ଲଙ୍କାକେ ଧ୍ୱଂସ କରିଦେଲା। ଯେତେବେଲେ ଲଙ୍କାଗଡ଼ ଯାଇକରି ସୁବର୍ଣ୍ଣ ଲଙ୍କାକେ ଧ୍ୱଂସ କରି ରାବଣର ଚାଲ ମକୁଟ ଧରିକରି ଆମ ନିକେ ପଲେଇ ଆଏଲା। ଯେତେବେଲେ ରାବଣର ଚାଲ ମକୁଟ ଧରି ନିକେ ଆମକୁ ନିକେ ପଲେଇ ଆଏଲା, ଆମେ ଅଙ୍ଗଦକେ ଦେଖିକରି ଖୁସି ହେଇଗଲୁ। ଯେତେବେଲେ ଅଙ୍ଗଦକେ ଦେଖିକରି ଖୁସି ହେଇଗଲୁ, ଅଙ୍ଗଦକେ ମୁଇଁ ବଏଲି, ବାବୁରେ ଅଙ୍ଗଦ, ଆଜି ମୋର୍ ବହୁତ ଉପକାର କାମଟେ ତୁଇ କରିଛୁ ରେ ବାବୁ। ତୁଇ କାଁ ବର୍ ମାଗୁଛୁ ମାଗ, ମୁଇଁ ତତେ ଦେମି ବଏଲି। ସେନେ ମତେ ଅଙ୍ଗଦ କିଛି ବର୍ ନାଇଁ ମାଗି, ଅଙ୍ଗଦକେ ମୁଇଁ ଯାଚି କରି ବର୍ ଦେଇଥିଲି। କାଁ ବର୍ ଦେଇଥିଲ? ଅଙ୍ଗଦକେ ମୁଇଁ କାଁ ବର୍ ଦେଇଥିଲି ଜାନଛୁ? ଆଗୋ ତୋର ପିତାକୁ ମୁଁ କଲି ବିନାଶ, ପିତୃଋଣ ତୁମ୍ଭ ଶୁଝିବ ସତ୍ୟ। ତୋର ପିତାକୁ ମୁଁ କଲି ବିନାଶ, ପିତୃଋଣ ତୁମ୍ଭ ଶୁଝିବ ସତ୍ୟ ଯେ, ଦ୍ୱାପର ଶେଷ କାଳରେ ଆଗୋ ମୁଇଁ ରହିଥିମି ଶିଆଳି ଲତାରେ। ଆଗୋ ମୁଇଁ ରହିଥିମି ଶିଆଳି ଲତାରେ, ତୁଇ ଶର ମାରିବୁ ସେଠାରେ ବାଲି ସୁତ, ଜାରା ଶବର ହେବୁ ତ। ଜାରା ଶବର ହେବୁ ତ ବାଲି ସୁତ, ଜାରା ଶବର ହେବୁ ତ। ସେନେ ମୁଇଁ ଅଙ୍ଗଦକେ ଯାଚି କରି ବର୍ ଦେଇଥିନି। କାଁ ବର୍ ଦେଇଥିଲ? ଅଙ୍ଗଦକେ କାଁ ବର୍ ଦେଇଥିନି ଜାନିଛୁ? ବାବୁରେ ଅଙ୍ଗଦ, ମୁଇଁ ତ୍ରେତୟା ଯୁଗେ ରାମଚନ୍ଦ୍ର ହେଇଥିଲି। ତୋର ବାପା ତ୍ରେତୟା ଯୁଗେ ବାଲି ହେଇଥିଲା, ତୋର ନାଁ ତ୍ରେତୟା ଯୁଗେ ଅଙ୍ଗଦ ଥିଲା। ମୁଇଁ ତ୍ରେତୟା ଯୁଗେ ତୋର ବାପାକେ ଲୁକି କରି ବାଲିକେ ମାରିଥିଲି। ଆର୍ ସେ ତ୍ରେତୟା ଯୁଗେ ମୁଇଁ ତୋତେ କହିଥିଲି ଯେ ଏଇ ତ୍ରେତୟା ଯୁଗେ ତୋର ବାପା ଲୁନ୍ଟା ତୁଇ ଛୁଟି ନି ପାରୁ। ମୁଇଁ ଦ୍ୱାପର ଯୁଗେ କୃଷ୍ଣ ଅବତାର ନେଇକରି ଦେବକୀ ଗର୍ଭେ ମୁଇଁ ଜନ୍ମ ହେମି, ଆର୍ ତୁଇ ଦ୍ୱାପର ଯୁଗେ ବିଶ୍ୱବସୁ ଶବର ହେଇକରି ତୁଇ ଜନ୍ମ ହେବୁ। ଆର୍ ଦ୍ୱାପର ଯୁଗର ଶେଷ ଟାଇମକେ ମୁଇଁ ଶିଆଳି ଲତା ତଲେ ମୁଇଁ ଶୁଇଥିମି, ସେ ଜାଗାରେ ତୋର ବାପାର ଲୁନ୍ଟା ତୁଇ ଛୁଟି ପାରବୁ, ସେନେ ତୁଇ ମତେ ମାରବୁ ବୋଲି କରି ଅଙ୍ଗଦକେ ସେ ବର ଦେଇଥିନି। କେନ୍ ପୁରାଣନେ ଅଛେ ବୋଲୁଥିଲି। ଯଦି ଅବିଶ୍ୱାସ ନାହିଁ ରାଧା ମାଇ, ବିରାଟ ପର୍ବକୁ ଦେଖିବ ଯାଇ। ଯଦି ଅବିଶ୍ୱାସ ନାହିଁ ରାଧା ମାଇ, ବିରାଟ ପର୍ବକୁ ଦେଖିବ ଯାଇ ଯେ, ଅବିଶ୍ୱାସ ଥିଲେ ଦେଖ ସଜନୀରେ। ଏ ଗୀତେ ଲେଖଇ ଏଠୁ ମୂର୍ଖ ଗୋ, ଲେଖଇ ଏଠୁ ମୂର୍ଖ। ଯଦି ଅବିଶ୍ୱାସ ଲାଗୁଛେ ବୋଇଲେ ବିରାଟ ପର୍ବକେ ଦେଖବ, ଯାରାର ପୂର୍ବ ଜନ୍ମର କଥା ସବୁ ଅଛି। ହେଲା କାଁ ଟିକେ ପଚରା ତ। ନା ଲୋ ବହୁ। ଇହାଦେ ହେଲା। ହେଲା? ହଁ। ମା, ଯାରା ଶବର ତ ବାବୁକେ ଶର ମାରିଦେଲା। ହଁ। ନନୀ ଲୋ, ତାକର ଯଦୁବଂଶ ଲୁକେ ଯେତେବେଲେ ସମସ୍ତେ ମରିଗଲେ, ହଁ। ଯାଇକରି କେନ୍ ଜଙ୍ଗଲେ ମରିଥିଲେ, ହେ ଜଙ୍ଗଲର କଥା ପଚରାମି। ଆର୍ ବାବୁ ବେବିଛ ହେଇକରି ଯଖା ପାଗଲ ହେଇକରି କେନ୍ ଜଙ୍ଗଲକେ ପଲେଇଥିଲେ, ହଁ। ହେ ଜଙ୍ଗଲର କଥା ପଚରାମି। ଜୀବନ ଖାଇବ କେଁ? ହେଲା ବୋଲୁଛନ୍। କହେଲା। ଜଗତ ହରି କୁଞ୍ଜ ବିହାରୀ କଥାଟେ କହ ଖୁଲି। ଆର୍ କେଉଁ ବଣରେ ଯାଦବ ମଲେ ମତେ କହେବ ଖୁଲା ଖୁଲି। ଜଗତ ହରି କୁଞ୍ଜ ବିହାରୀ କଥାଟେ କହ ଖୁଲି। ଆର୍ କେଉଁ ବଣରେ ଯାଦବ ମଲେ ମତେ କହେବ ଖୁଲା ଖୁଲି। ଆର୍ ଘୋର ବିପଦ ହେଲା ମାଧବ ମନେ ପାଇଲ ଖେଦ। ଆର୍ ବୀର ଶମନେ ଗଲ କେନ୍ ବନେ ମା କହ ଇତି ସମାଦ। ଆର୍ ବୀର ଶମନେ ଗଲ କେନ୍ ବନେ ଗୋ କହ ଇତି ସମାଦ। ନା ଲୋ ନନୀ। ଯେତେବେଲେ ବାବୁ ଘର ଯଦୁବଂଶ ଲୁକେ ସମସ୍ତେ ମରି ଯାସନ୍। ହଁ। ନନୀ, ଯାଇକରି କେନ୍ ଜଙ୍ଗଲେ ମରିଥିସନ୍। ହଁ। ନନୀ ଲୋ, ଆର୍ ଘରେ ଜଣେ ମରିଗଲେ କେନ୍ତା ଲାଗୁଛେ? ମା, ଘରଟା କେନ୍ତା ଲାଗି ଯାସି। ତ ବାବୁ ଘରର ସବଂଶ ସମସ୍ତେ ମରିଗଲେ। ହଁ। ବାବୁକେ କେନ୍ତା ଲାଗୁଥିବା? ହଏ। ନନୀ, ବାବୁ ବେବିଛ ହେଇକରି, ଯଖା ପାଗଲ ହେଇକରି, ତାପନେ କେନ୍ ଜଙ୍ଗଲକେ ପଲେଇଥିଲେ? ହଁ। ନନୀ ଲୋ, ଆର୍ କେଉଁ ବୃକ୍ଷର ମୂଲେ ଗୋ ବାବୁ ତମେ କଲ ଶୟନ? ଆର୍ କେତେ ସମୟେ ଯାରା ଶବର ମା ଶର କଲା ସନ୍ଧାନ? ଆର୍ କେଉଁ ବୃକ୍ଷର ମୂଲେ ଗୋ ବାବୁ ତମେ କଲ ଶୟନ? ଆର୍ କେତେ ସମୟେ ଯାରା ଶବର ମା ଶର କଲା ସନ୍ଧାନ? ଆର୍ କେତେ ସମୟେ ଯାରା ଶବର ଗୋ ଶର କଲା ସନ୍ଧାନ? ନା ଲୋ ନନୀ, ଯେତେବେଲେ ବାବୁ ବେବିଛ ହେଇକରି ଶର ନାଁ କହିଦେବେ। ହଁ। କେନ୍ ଦିଗାରୁ ପବନ ମାରୁଥିଲା ଯେ କହିଦେବେ। କହିଲ। କେନ୍ ଦିଗାରକେ ମୁଡ୍ କରିକରି ବାବୁ ଶୁଇଥିଲେ ଯେ କହିଦେବେ। ହଁ। ଯେତେବେଲେ ଜାରା ଶବର ଶର ମାରଲା ବାବୁକେ, ହଏ। କେତେ ସମିଆ ହେଇଥିଲା ଆର୍ ଶର ମାରିଥିଲା। ହଁ। ସମିଆର କଥା କହିଦେବେ। କହିଲ। କାଁ ଦିନେ ଶର ମାରିଥିଲା ଯେ ଦିନର ନାଁ କହିଦେବେ। ବା ଗୋ। ନନୀ, ଆର୍ ସେତିକି ବେଲେ ତମରି ଘରେ ଚକ୍ର ଥିଲା କି ନାଇଁ? ଆର୍ ସେତିକି ବେଲେ ତମରି ଘରେ ଚକ୍ର ଥିଲା କି ନାଇଁ? ଆର୍ ଅଏଁଠୁ ବଳେ ପୁରାଣ ମଧ୍ୟେ ଗୋ କହ ମତେ ବୁଝାଇ। ଆର୍ ଅଏଁଠୁ ବଳେ ପୁରାଣ ମଧ୍ୟେ ମା କହ ମତେ ବୁଝାଇ। କୃଷ୍ଣ ଭଗବାନଙ୍କର ପାଖେ ତ ଜାନିଛ ଯେ ସମସ୍ତେ ଜାନିଛନ୍, ହଁ, ଯେ ସୁଦର୍ଶନ ଚକ୍ର ଥିସି ବୋଲି କରି। ହଏ। ଯେତେବେଲେ ଜାରାଶବର ବାବୁକେ ଶର ମାରଲା, ହଁ, ପାଖେ ତାକର ସେ ସୁଦର୍ଶନ ଚକ୍ର ଥିଲା କି ନାଇଁ ଥାଇ? ହଏ। ଯଦି ବି ସେ ଚକ୍ର ଥିତା, ସେ ଜାରାଶବର ବି ଉଡ଼ି ଯାଇଥିତା। ହଏଲା। ଚକ୍ର କାହିଁ ଯାଇଥିଲା? ହଁ। ସେ ଚକ୍ର କେନୁ ଥିଲା? ହଁ। ଯେ ବାବୁକେ ଶରଟେ ବାଜିଦେଲା। ହଏ। ଆଟା କେନ୍ ପୁରାଣ ଥି ଅଛେ? ପଚରେ ଆସ ତ। ବାବୁ ଗୋ। କାଁ ହେଲା? ତମର ଯଦୁବଂଶ କେନ୍ ଜଙ୍ଗଲକେ ଯାଇକରି ମରିଥିଲେ ଯେ କହେବ? ତମେ ଭାବିଛ କରି ତମେ କେନ୍ ଜଙ୍ଗଲକେ ଯାଇଥିଲ ଯେ କହେବ? କେଁ ଗଛ ତୁଲେ ଶୁଇଥିଲ ଯେ କହେବ? କେନ୍ ଆଡ଼କେ ମୁଡ଼ କରିଥିଲ ଆର୍ କେନ୍ ପବନଟା ବହୁଥିଲା ଯେ କହେବ? ଯେତେବେଲେ ଜାରାଶବର ତମକେ ଶର ମାରଲା, କେତେ ସମିଆ ହେଇଥିଲା ଯେ କହେବ? କେଁ ଦିନେ ମାରିଥିଲା ଯେ କହେବ? କେନ୍ ପାଦେ ପେଇଥିଲା ଯେ ବି କହେବ ଗୋ? ଯେତେବେଲେ ଜାରାଶବର ତମକେ ଶର ମାରଲା, ତୁମର ପାଖେ ସେ ସୁଦର୍ଶନ ଚକ୍ର ଥିଲା କି ନାଇଁ ଯେ କହେବ? ଯଦି ସେ ସୁଦର୍ଶନ ଚକ୍ର ତୁମର ପାଖେ ଥିଲା ଗୋ, ସେ ଜାରାଶବର ବି ଉଡ଼ି ଯାଇଥିତା ଗୋ। ଚକ୍ର କାହିଁ ଯାଇଥିଲା ଯେ କହେବ? ଚକ୍ର କେନ ଥିଲା ଯେ କହେବ? ଏଟା କେନ୍ ପୁରାଣ ଥି ଅଛେ ଯେ କହ ତ? ଇଟା ଗୁଟେ ସମ୍ଭବ କଥା? କାଁ ହେଲା, ସମ୍ଭବ ନାଇଁ ସେ। କାଁ ହେଲା? ହେ ଜଙ୍ଗଲେ କାଣା ଘଣ୍ଟା ଥିଲା ଭାଇ? କାଁ ହେଲା? ଜଙ୍ଗଲ ଭିତରେ ଘଣ୍ଟା ଥିଲା ଯେ ଦେଖିଛେଁ। 12 ବାଜିଥିଲା କି 13 ବାଜିଥିଲା କି 18 ବାଜିଥିଲା ବଲ ମୁ। 18 ଗା ବାସିରେ ଗାଡ଼ ଶୁଆ। 18 ନି ବାଜି। ବଲେ ଜଙ୍ଗଲ ମାନକୁ ଘଣ୍ଟା ଥି ଯେ ଦେଖିଛେଁ ମୁଇଁ ଟାଇମ କିନି। ପଚରେଛେ କହ। ଟାଇମରେ ମତେ ଜାରାଶବର ଶର ମାରିଛେ ବୋଲି କହି। 12 ଆଡ଼େ ହଲେ ନି ମାର, ମୁଇଁ ଯେନ୍ଟା ପଚରା ଚୁପଚାପ କହ। କେତେ ଟାଇମରେ ଜାରାଶବର ତମକୁ ଶର ମାରିଥିଲା ବୋଲୁଛନ୍? ଆହା। ତା ଘଣ୍ଟା ଥିଲା ଯେ। ତମେ ପୁରା ଭଗବାନ ଗୋ, କୃଷ୍ଣ ଭଗବାନ। ତୁମର ମା ପେଟ ଭିତରୁ ଥାଇକରି ବି ତୁମେ ସବୁ କଥା ଜାନି ପାରସ। ମୁଇଁ ଯେନ୍ଟା ପଚରେ ଚୁପଚାପ କହ। ଜାନିଛ ତ କହ। ଏଟା ଚୁପଚାପ ବିନୁ ବଳ। ଯେନ୍ଟା ପଚରେଛେଁ କହ, ଜୀବନ ଖାଇଦେମି ନି କହେଲେ। ବାବୁ, ଯୁଦ୍ଧକେ ଯାଇଥିବୁ ରେ ବାବୁ, ଯୁଦ୍ଧ କଲା ବେଲକେ ଅସ୍ତ୍ର ଲେପି ଗଲା ବୋଲେ ନି ହୋଇ। ଏ ଲେପଲା ଅସ୍ତ୍ର ଗଲେ ବୁଝବାର୍‌କେ ପଡ଼ସି। ତୁମର ଯଦୁବଂଶ କେନ୍ ଜଙ୍ଗଲ ଯାଇକରି ବିନାଶ ହେଇଥିଲେ, ଆର୍ ତୁମେ ବାଇ ବିଛୋ କରି କେନ୍ ଜଙ୍ଗଲକେ ପଲେଇଥିଲ ବୋଲୁଛନ୍। ଆର୍ ତମକୁ ଜାରାଶବର କେତେ ଟାଇମ କି ତମକୁ ଶର ମାରିଥିଲା ବୋଲୁଛନ୍। ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ସଙ୍ଗାତ, ଜ୍ୟେଷ୍ଠ ମାସ ମାଇ ଅତେ ପ୍ରତ୍ୟକ୍ଷ। ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ସଙ୍ଗାତ, ଜ୍ୟେଷ୍ଠ ମାସ ମାଇ ଅତେ ପ୍ରତ୍ୟକ୍ଷ ଯେ ପୂର୍ଣ୍ଣିମା ଦିନ ଅଟଇ। ଆଉସାନ ଯୁଗ ଆଗୋ ନାରୀବର, ଆଗୋ ଆଉସାନ ଯୁଗ ଆଗୋ ନାରୀବର, ସଉରିବାର ଅଟଇ ସୁନା ଗୁରି, କକୁଆକେ ଗଲୁ ମାରି, କକୁଆକେ ଗଲୁ ମାରି ସୁନା ଗୁରି, କକୁଆକେ ଗଲୁ ମାରି। କେନ୍ ଜଙ୍ଗଲେ ମରିଥିଲେ ବୋଲି କହୁଥିଲି କେଁ ଯେ? ଶୁଣୁଥ ବଲ, ମୋର ଯଦୁବଂଶ କେନ୍ ଜଙ୍ଗଲେ ମରିଥିଲେ। ଶୁଭୁଛେ କହ, ଭୁଆଁରିଟା ନି ସେ ଆମେ। ଆଗୋ ଶାନ୍ତରା ବନରେ ଗୋ ପ୍ରାଣ ଧନ, ସାତ ଯଦୁବଂଶ ହେଲେ ନିଧନ। ଶାନ୍ତରା ବନରେ ଗୋ ପ୍ରାଣ ଧନ, ସାତ ଯଦୁବଂଶ ହେଲେ ନିଧନ ଯେ କାଦମ୍ବରୀ ରସ ଖାଇ। ଆଗୋ ଆପଣା ମଧ୍ୟରେ ହଣାହୁଣି ହୋଇ, ଆଗୋ ଆପଣା ମଧ୍ୟରେ ହଣାହୁଣି ହୋଇ, ସମସ୍ତେ ମରିଲେ ତହିଁ ସୁନା ଗୁରି, ସମସ୍ତେ ମରିଲେ ତହିଁ, ସମସ୍ତେ ମରିଲେ ତହିଁ ସୁନା ଗୁରି, ସମସ୍ତେ ମରିଲେ ତହିଁ। ସଖା, ଯେତେବେଲେ ଶାନ୍ତରା ବନକେ ପଲେଇ ଗନୁ ରେ ବାବୁ, ସେଇ ଶାନ୍ତରା ବନେ କାଦମ୍ବରୀ ରସ ଖାଇକରି ତାକର ତାକର ମୋର ଯଦୁବଂଶ ହଣାହୁଣି କରି ମରିଥିଲେ। ଯେନ୍ତା କଲେଜିକେ ମଦ ଟିକେ ପିଇଲେ କେନ୍ତା ଲାଗସନ୍ ସେମାନେ। ପୁରା ତୁଇ କେତେ ରେ, ମୁଇଁ କେତେ, କେନେ ଶୁଇଲ ଅଛେ, କେନେ ମଦ। ସେନ୍ତା ସେଇ ଶାନ୍ତରା ବନେ କାଦମ୍ବରୀ ରସ ଖାଇକରି ତାକର ତାକର ହଣାହୁଣି କରି ମୋର ଯଦୁବଂଶ ବିନାଶ ହେଇଥିଲେ। ଆଗୋ ସର୍ବଶେଷେ ଯେ ପଦୁନ ଆସିଲା, ଚକ୍ରେ ଛେଦିଲି ତା ଶିର। ସର୍ବଶେଷେ ଯେ ପଦୁନ ଆସିଲା, ଚକ୍ରେ ଛେଦିଲି ତା ଶିର। ସେ ବଣ ତେଜିଣ ଅନ୍ୟ ବନ ଗଲି। ଆଗୋ ସେ ବଣ ତେଜିଣ ଅନ୍ୟ ବନ ଗଲି। ଚକ୍ର ନୋହିଲା ମୋର କର ନାରୀବର, ଗଲା ବୈକୁଣ୍ଠପୁର। ଗଲା ବୈକୁଣ୍ଠପୁର ନାରୀ ବର, ଗଲା ବୈକୁଣ୍ଠପୁର। ବାବୁ, ଯେତେବେଲେ ସର୍ବଶେଷେ ପଦ୍ୟୁମ୍ନ ଆସଲା ରେ ବାବୁ, ପଦ୍ୟୁମ୍ନକେ ମୋର୍ ଚକ୍ରେ ତାର୍ ମୁଡ଼କେ ଛେଦି ଦେଲି। ଯେତେବେଲେ ପଦ୍ୟୁମ୍ନର ମୁଡ଼କେ ମୋର୍ ଚକ୍ରେ ଛେଦି ଦେଲି, ଚକ୍ରଟା ମୋର୍ ହାତକେ ଆର୍ ନାଇଁ ଆସଲାନ। କେନିକେ ପଲାଲା? ସେ ଟାଇମରେ ତୁମର ହାତେ ଚକ୍ର ଥିଲା କି ନି ବୁଲୁଥିଲି? ଥିଲା କି ନି ଥିଲା? ଯେତେବେଲେ ପଦ୍ୟୁମ୍ନର ମୁଡ଼କେ ମୋର୍ ଚକ୍ରେ ଛେଦି ଦେଲି, ଚକ୍ରଟା ମୋର୍ ହାତକେ ଆର୍ ନାଇଁ ଆଇଲା। ଚକ୍ର ବଏଲା, ଆଜି ମୁଇଁ ମନୁଷ୍ ମାରିଦେଲି ବଏଲା, ଆର୍ ସେ ଚକ୍ର ମୋର୍ ନିକେ ନି ଆସିକରି ବୈକୁଣ୍ଠପୁର ପଲେଇ ଗଲା ଚକ୍ର। ସେ ଟାଇମରେ ମୋର୍ ହାତେ ଆର୍ ଚକ୍ରଟା ନି ଥାଇ। ତୁମେ ବାଏ ବିଛକିରି କେନ୍ ଜଙ୍ଗଲକେ ପଲେଇଥିଲ ବୋଲୁଛନ୍। ଆଗୋ ସୁରେଶ ବନରେ ଗୋ ପ୍ରାଣ ଧନ, ଶିଆଳି ଲତାରେ କଲି ଶୟନ। ସୁରେଶ ବନରେ ଗୋ ପ୍ରାଣ ଧନ, ଶିଆଳି ଲତାରେ କଲି ଶୟନ। ମୁଇଁ ପୂର୍ବ ଆଡ଼େ ମୁଣ୍ଡ କଲି, ଆଗୋ ଦକ୍ଷିଣ ଦିଗରୁ ପବନ ବହିଲା। ଆଗୋ ଦକ୍ଷିଣ ଦିଗରୁ ପବନ ବହିଲା। ମୁଇଁ ଚିନ୍ତାରେ ହେଲି ମୁଇଁ ଘାରି ସୁରୁବାଲି, ଚିନ୍ତାରେ ହେଲି ମୁଇଁ ଘାରି, ଚିନ୍ତାରେ ହେଲି ମୁଇଁ ଘାରି ସୁରୁବାଲି, ଚିନ୍ତାରେ ହେଲି ମୁଇଁ ଘାରି। ବାବୁ, ଯେତେବେଲେ ମୋର୍ ଯଦୁବଂଶକେ ମୁଇଁ ବିନାଶ କରି ମାରିଦେଲି ରେ ବାବୁ, ମୋର୍ ମନଟା ବାଏ ବିଛୋ ହେଇଗଲା। ଯେତେବେଲେ ମୋର୍ ମନଟା ବାଏ ବିଛୋ ହେଇଗଲା, ମୁଇଁ ସେଇ ଶାନ୍ତରା ବନକେ ମୁଇଁ ଛାଡ଼ି କରି ସୁରେଶ ବନକେ ପଲେଇ ଗଲି। ଆର୍ ସେଇ ସୁରେଶ ବନେ ଶିଆଲି ଲତା ତଲେ ମୋର୍ ବାମ ଗୋଡ଼କେ ଛନ୍ଦି କରି ମୁଇଁ ଶୁଇଥେଁ। କେନ୍ ଫାଲକେ ମୁଡ୍ କରିଥିଲା ଆର୍ କେନ୍ ଦିଗ୍ ଫାଲେ ପବନ ବହୁଥିଲା ବୁଲୁଥିଲି। ପୂର୍ବ ଦିଗ୍ ଫାଲେ ମୋର୍ ମୁଡ୍ କରିଥିଲି, ଦକ୍ଷିଣ ଦିଗ୍ ଫାଲୁ ପବନ ବହୁଥିଲା। ସେ ଶିଆଲି ଲତା ତଲେ ଶୁଇକରି ମୋର୍ ବାମ ଗୋଡ଼କେ ଛନ୍ଦି କରି ମୋର୍ ଯଦୁବଂଶର କଥା ମୋର୍ ମନେ ମନେ ଖାଲି ମୁଇଁ ଚିନ୍ତା କରୁଥେଁ। ହଏ। ଗାଁରେ ଯଦି କିଏ ଗୁଟେ ମରିଗଲେ ଗାଁଟା କେନ୍ତା ଲାଗ୍ସି? ପୁରା ସୁଇନସାଇନ ଲାଗ୍ସି। ଗାଁରେ ଯଦି ଜଣେ ମରିଗଲେ ଗାଁଟା ସୁଇନସାଇନ ଲାଗି ଯାଉଛେ, ଯଦି ମୋର୍ ଯଦୁବଂଶକେ ମୁଇଁ ବିନାଶ କରି ମାରିଦେଲି, ମୋର୍ ମନଟା କେନ୍ତା ଲାଗୁଥିବା? ଏ ବୁଆ, ବରା ପାଗଲ ଭଳିଆ ଲାଗି ଯାଉଥିବା। ସେ ଶିଆଲି ଲତା ତଲେ ଶୁଇକରି ମୋର୍ ଯଦୁବଂଶର କଥା ମୋର୍ ମନେ ମନେ ଖାଲି ମୁଇଁ ଭାବୁଥେଁ, ଆଜି ମୋର୍ ଯଦୁବଂଶକେ ମୁଇଁ ବିନାଶ କରି ମାରିଦେଲି ବୋଲି ଚିନ୍ତା କରୁଥେଁ। କେତେ ଟାଇମରେ ଜାରା ଶବର ତମକୁ ଶର ମାରି ଯାଇଥିଲା ବୋଲୁଥିଲି। ଶୁଣୁଥ, ଜାରା ଶବର ମତେ କେତେ ଟାଇମରେ ଶର ମାରି ଆସୁ, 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 ଆସୁ। ଆଗୋ ରାତ୍ର ଚାରି ଦଣ୍ଡ ରହିଲା ବାକି, ସେ କାଲେ ଶବର ମିଲିଲା ଆସି। ରାତ୍ର ଚାରି ଦଣ୍ଡ ରହିଲା ବାକି, ସେ କାଲେ ଶବର ମିଲିଲା ଆସି ଯେ ମୃଗ ପ୍ରାୟ ଭାବି ମତେ। ଆଗୋ ପିରିକା ଧନୁରେ ନାରଜ ପୁରାଇ, ଆଗୋ ପିରିକା ଧନୁରେ ନାରଜ ପୁରାଇ, ବିନ୍ଧିଲା ଅତି ତୁରିତେ ସଜନୀରେ, ବାଜିଲା ମୋ ପାଦ ଗତେ, ବାଜିଲା ମୋ ପାଦ ଗତେ ସଜନୀରେ, ବାଜିଲା ମୋ ପାଦ ଗତେ। ସଖା, ରାତ୍ର ଚାରି ଦଣ୍ଡ ବାକି ଅଛେ ରେ ବାବୁ। ଇ ଟାଇମରେ କାଣା ହେଇଛେ? ସେଇ ସୁରେଶ ବନେ ଆସିକରି ସେ ଜାରା ପହଞ୍ଚିଛେ, ଜାରା ଶବରଟା। ଦେଖିଦେଲା ମୁଇଁ ଶିଆଲି ଲତା ତଲେ ଶୁଇଛେଁ, ମୋର୍ ବାମ ଗୋଡ଼କେ ଛନ୍ଦି କରି, ମତେ ଜାରା ଦେଖିକରି କାଁ ବୋଲୁଛେ? ଇଟା ମୃଗ ପଟେ ଶୁଇଛେ, ତାର୍ କାନକେ ହଲଉଛେ ବୋଲୁଥାଏ, ମୋର୍ ପାଦକେ ମୁଇଁ ହଲଉଥାଏଁ। ଇଟା ମୃଗ ତାର୍ କାନକେ ହଲଉଛେ ବଏଲା, ଆର୍ ସେଇ ସୁରେଶ ବନେ ମତେ ଶର ପ୍ରହାର କରିଥିଲା। ଯେନ୍ ଦିନେ ଜାରା ଶବର ଶର ମାରିଥିଲା, ସେ ଦିନଟା ରବିବାର ଦିନ ଥିଲା। କାଁ ଦିନେ ଜାରା ଶବର ଶର ମାରିଥିଲା ବୋଲୁଥିଲି? ରବିବାର ଦିନେ ମତେ ଜାରା ଶବର ଶର ମାରିଥିଲା। କେନ୍ ପାଦେ ସେ ଶରଟା ବାଜିଥିଲା ବୋଲୁଥିଲି? ଆଗୋ ବାମ ପାଦ ଯେ କନିଷ୍ଠ ଅଙ୍ଗୁଳି, ଶର ଜୁନ ଲାଗେ ନବ ଛଇଲି। ବାମ ପାଦ ଯେ କନିଷ୍ଠ ଅଙ୍ଗୁଳି, ଶର ଜୁନ ଲାଗେ ନବ ଛଇଲି। ନିଦ୍ରା ଭାଙ୍ଗିଗଲା ମୋର। ଆଗୋ ଜାରା ଶବରକେ ଆଦେଶ ବିହିଲି। ଆଗୋ ଜାରା ଶବରକେ ଆଦୋଷ ବିହିନୀ, ଯାଅ ତୁ ହସ୍ତିନାପୁର ଶବରରେ, ଆଣିବ ପଣ୍ଡୁକୁ ମୋର, ଆଣିବ ପଣ୍ଡୁକୁ ମୋର ରେ ଶବର, ଆଣିବ ପଣ୍ଡୁକୁ ମୋର। ସଖା, ମୋର ବାମ ପାଦର କନିଷ୍ଠ ଆଙ୍ଗୁଳିରେ ସେ ଶରଟା ବାଜିଥିଲା। ଯେତେବେଲେ ବାମ ପାଦର କନିଷ୍ଠ ଆଙ୍ଗୁଳିରେ ଶରଟା ବାଜିଗଲା, ମୋର ନିଦ୍ରା ଛାଡ଼ିଗଲା, ଝୁମୁରା ଛାଡ଼ିଗଲା। ଦେଖିଦେନି ଜାରା ଠିଆ ହେଇଛେ। ଜାରାକେ ବଏଲି, ବାବୁରେ ଜାରା, ଯାହା ତ ହେଲା ହେଲା ରେ ବାବୁ, ତୁଇ ଇନେ ଲେନ୍ ନେ କର, ତୁଇ ହସ୍ତିନାପୁର ଯା, ପଞ୍ଚୁ ପାଣ୍ଡବ ସଖା ଅର୍ଜୁନକେ ମୋର୍ ଥି ଡାକି ଆନବୁ। ଯଦି ଅର୍ଜୁନକେ ଡାକି ଯିବୁ ବଲେ ଇ କଥା ତୁଇ ନାଇଁ କହେବୁ। ମୁଇଁ ମାରିଛେଁ ବୋଲି ତୁଇ ନାଇଁ କହେବୁ। ଯଦି ମାରିଛେଁ ବଲବୁ, ମୋର୍ ସଖା ଅର୍ଜୁନ ସେନେ ତ ଛାଡ଼େ ନେ, ମାରିଦେବା। ତତେ ବି ମାରିଦେବା। ଖାଲି ତୁଇ ବଲବୁ, ତୁମର ସଖା କୃଷ୍ଣ ବିପଦରେ ପଡ଼ିଛନ୍, ଟିକେ ଦେଖି ଚାଲ ବଲବୁ, ତୋର ସାଙ୍ଗେ ପଲେଇ ଆସେ ବୋଲି ମୁଇଁ ଜାରାକେ ବୁଝେଇକରି ବତେଇଥିନି। ଆଗ ସେ କାଲେ ଆସିଲେ ବୀର ଅର୍ଜୁନ, ଧନୁ ଭୁଲେ କଲା କଲି ହରଣ। ସେ କାଲେ ଆସିଲେ ବୀର ଅର୍ଜୁନ, ଧନୁ ଭୁଲେ କଲା କଲି ହରଣ। ପରାଣ ଛାଡ଼ିଲା ମୋର। ଆଗ ଅର୍ଜୁନ ବୀର ଯେ ମୁଖାଗ୍ନି ଦେଲେ, ଆଗ ଅର୍ଜୁନ ବୀର ଯେ ମୁଖାଗ୍ନି ଦେଲେ, ଦେଖ ହରି ବଂଶ ଠାର ରାଧା ମାଇ, ଅଏଠୁ ଜଡ଼ଇ କର, ଅଏଠୁ ଜଡ଼ଇ କର ରାଧା ମାଇ, ଅଏଠୁ ଜଡ଼ଇ କର। ଯେତେବେଲେ ମୋର୍ ସଖା ଅର୍ଜୁନ ଆସ୍ଲେ ରେ ବାବୁ, ଅର୍ଜୁନକେ ବଏଲି, ଦେଖ ସଖା, ଆଜି ମୁଇଁ ବିପଦରେ ପଡ଼ି ଯାଇଛେଁ, ଇ ବିପଦରୁ ତୁମେ ମତେ ଉଦ୍ଧାର କର ସଖା ବଏଲି। ପାଦେ ଯେନ୍ ସରଟା ଗଡ଼ି ଯାଇଛେ, ଇ ସରକେ ଟିକେ କାଢ଼ି ଦିଅ ସଖା ବଏଲି। ସେନେ ଅର୍ଜୁନ ମତେ କାଁ ବଏଲେ ଜାନିଛୁ? କାଁ ବଏଲେ? ନାଇଁ, ନାଇଁ ସଖା, ମୁଇଁ ଯେତେବେଲେ ଘରୁ ବାହାରଲି, ମୋର ବଡ଼ ଭାଇ ଯୁଧିଷ୍ଠିର ମନା କରିଛନ୍ ତମକୁ ଛିବାର୍ ଲାଗି। ଯଦି ତୋର ସଖା କୃଷ୍ଣ ନିକେ ଯାଉଛୁ ବଏଲେ ରେ ବାବୁ, କୃଷ୍ଣକେ ତୁଇ ଛିଆ ଛୁଇଁ ନି କରବୁ। ଯଦି ଛି ଦେଲୁ ବଏଲେ ତୋର କଲା ନେଇଯିବେ ବୋଲି ମତେ ମନା କରିଛନ୍, ତମକୁ କଦାପି ଛିଆ ନି ସଖା ବଏଲି। ସେନେ ମୁଇଁ ଅର୍ଜୁନକେ କଟୁ କଥା କହିଥିଲି। ଦେଖ ସଖା, ତମର କେନ୍ ବିପଦ ଟାଇମକେ ମୁଇଁ ତମକୁ ସାହାଯ୍ୟ ନି କରି, ତୁମର କାଁ କାମ ନି କରି? ତୁମର ମହାଭାରତ ଯୁଦ୍ଧେ ତୁମର ରଥେ ମୁଇଁ ସାରଥି ହୋଇଥିଲି, ହଲିଆ ହୋଇଥିଲି। କିନ୍ତୁ ଆଜି ମୁଇଁ ବିପଦରେ ପଡ଼ିଛେଁ, ଇ ବିପଦରୁ ତୁମେ ମତେ ଉଦ୍ଧାର ନାଇଁ କର କାଁ ସଖା ବଏଲି। ଯଦି ସରକେ ଯଦି କାଢ଼ି ନି ଦଉଛ, ହେ ତୁମର ଧନୁଶରେ ଟିକେ ଛି ହେଲେ ଦିଅ ବଏଲି। ଯେତେବେଲେ ଅର୍ଜୁନ ତାକର ଧନୁଶରେ ଛି ଦେଲେ ରେ ବାବୁ, ଅର୍ଜୁନର କଲା ନିକରି ମୁଇଁ ସେ ଜାଗାରେ ମରି ଯାଇଛେଁ। ପହେଲା ମତେ ମୁଖାଗ୍ନି ଅର୍ଜୁନ ଲଗେଇ ଥିଲେ, ଇଟା ହରିବଂଶରେ ପ୍ରମାଣ ଅଛେ। ହେଲା କେଁ ଟିକେ ପଚରା ତ। ନା ଲୋ ବହୁ। ଇହାଦେ ହେଲା। ହେଲା? ହଁ। ମା ବାବୁ ବଏଲେ, ମୋର୍ ଯଦୁବଂଶ ଲୁକେ ସମସ୍ତେ କାଦମରି ରସ ପିଇଲେ, ଆର୍ ଶାନ୍ତ ରାବଣେ ହନା କଟା ବଛା ହେଇକରି ତାକର ତାକର ମଲେ ବଏଲେ। ହଁ। ନନି, ହଁ। ଆର୍ ମୁଇଁ ବେବିଛ ହେଇକରି ଯଖା ପାଗଲ ହେଇକରି ସୁରେଶ ବନକେ ପଲେଇଥିଲି ବଲୁଛନ୍। ହଁ। ହେ ମଲା ବେଲର କଥା ଫେର୍ ପଚରାମି। ଗୋ। ହେଲା ବଲୁଛନ୍। ତୁମର ମୃତ୍ୟୁ ସମୟର କଥା, ତୁମର ମୃତ୍ୟୁ ସମୟର କଥା ଗୋ କାହ୍ନୁ। ନନ୍ଦର ବେଟା ଗୋ କାହ୍ନୁ, ନନ୍ଦର ବେଟା। ମତେ ବୁଝାଇବ ସେ କଥାଟା। ଆଗୋ ପିଲା ଶୁଣୁଥ। ମତେ ବୁଝାଇବ ସେ କଥାଟା ଗୋ କାହ୍ନୁ। ନନ୍ଦର ବେଟା ଗୋ କାହ୍ନୁ, ନନ୍ଦର ବେଟା। ତମକୁ ନେଲେ, କିଏ କିଏ ବୁହିଥିଲେ ମା, କିଏ କିଏ ବୁହିଥିଲେ? କେଉଁ ପରୀ ତମକୁ ନେଲେ, କିଏ କିଏ ବୁହିଥିଲେ ଗୋ, କିଏ କିଏ ବୁହିଥିଲେ? ମତେ କହେବ ତାଙ୍କର ନାଁଟା। ଆଗୋ ପିଲା, କହେବ ଦେଖ। ମତେ କହେବ ତାଙ୍କର ନାଁଟା ଗୋ କାହ୍ନୁ। ନନ୍ଦର ବେଟା ଗୋ କାହ୍ନୁ, ନନ୍ଦର ବେଟା। ମୁଣ୍ଡ ଉଡ଼ି ଯାଉଛେ। ଜାନଲ ନନି? ହଁ। ମା, ଯେତେବେଲେ ବାବୁ ମରିଗଲେ, ହଁ। ଯେତେବେଲେ ତାହାକୁ ବୁହି କରି ନେଇଥିଲେ, ହଏଲା। କାଁଥି ବୁହି କରି ନେଇଥିଲେ? କାଁଥି? ଘିସ୍ ତେଲ ନେଇଥିଲେ, ହଁ। କି କେନ୍ ଖଟେ ନେଇଥିଲେ? ହଏ। ଯଦି ବି ଖଟେ ନେଲେ, କା କାଠରେ ସେ ଖଟଟା ତିଆରି ହେଇଥିଲା ଯେ, ହଁ। ସେ କାଠର ନାଁ କହିଦେବେ। ହଏ। ଯେତେବେଲେ ବାବୁକେ ବୁହି କରି ନେଇଥିଲେ, ହଁ। କେତେ ଜଣ ବୁହି କରି ନେଇଥିଲେ? କେତେ ଲୋକ ବି? ସେମାନଙ୍କର ନାଁ ମାନେ କହିଦେବେ। ହଏଲା। ଆରେ କେଉଁ ନଦୀ ପରେ ନେଇ ତମକୁ ରଖିଲେ ମା ଧରି ଗୋ, ତମକୁ ରଖିଲେ ମା ଧରି। କେଉଁ ନଦୀ ପରେ ନେଇ ତମକୁ ରଖିଲେ ମା ଧରି ଗୋ, ତମକୁ ରଖିଲେ ମା ଧରି। କେଉଁ କାଠେ ଜାଲିଲେ ପିଣ୍ଡଟା? ଆଗୋ ପିଲା, ଶୁଣୁଥ। କେଉଁ କାଠେ ଜାଲିଲେ ପିଣ୍ଡଟା ଗୋ କାହ୍ନୁ? ନନ୍ଦର ବେଟା ଗୋ କାହ୍ନୁ, ନନ୍ଦର ବେଟା। ଜାନଲ ନନି? ମା, ଯେତେବେଲେ ବାବୁକେ ବୁହି କରି ନେଇଥିଲେ, ହଁ। ନେଇ କରିକେ ନଦୀ ରଖିଥିଲେ। ହଏ। ସେ ନଦୀର ନାଁ କହିଦେବେ ନନି। ଆର୍ ପିଣ୍ଡ ପୁଡ଼ିଲା କି ନାଇଁ, ହେ ପ୍ରଭୁ ନୀଳ ମାଧଇ ଗୋ, ହେ ପ୍ରଭୁ ନୀଳ ମାଧଇ। ହେ ପିଣ୍ଡ ପୁଡ଼ିଲା କି ନାଇଁ, ହେ ପ୍ରଭୁ ନୀଳ ମାଧଇ ଗୋ, ହେ ପ୍ରଭୁ ନୀଳ ମାଧଇ। ତମକୁ ପଚାରେ କିରଟି ବେଟା, ତମକୁ ପଚାରେ କିରଟି ବେଟା ଗୋ କାହ୍ନୁ। ନନ୍ଦର ବେଟା ଗୋ କାହ୍ନୁ, ନନ୍ଦର ବେଟା। ଜାନଲ ନନି? ହଁ। ସେ ପିଣ୍ଡ ପୁଡ଼ଲା କି ନାଇଁ ପୁଡ଼ଲା କହିଦେବେ। ହଁ। ନାଇଁ ପୁଡ଼ି ବଏଲେ ବି କହିଦେବେ। ହଁ। ଆର୍ ପୁଡ଼ିଛେ ବଏଲେ ବି କହିଦେବେ। ହଁ। ଯଦି ବି ପୁଡ଼ଲା, କେତେ ଦିନ ପୁଡ଼ଲା ଏ କହିଦେବେ। ଇଟା କେନ୍ ପୁରାଣ ଥି ଅଛେ? ପଚରେ ଆସ ତ। ବାବୁ ଗୋ, ତମେ ଯେତେବେଲକେ ମରିଗଲ ଗୋ, ତମକେ କିଏ କିଏ ବୋହି କରି ନେଇଥିଲେ? କେତେ ଜଣ ବୋହି କରି ନେଇଥିଲେ? କାଥି ନେଇଥିଲେ? ଘିସ୍ତାଲ ନେଇଥିଲେ କି ଖଟ ନେଇଥିଲେ? ଯଦି ବି ଖଟ ନେଇଥିଲେ, କେଁ କାଠକେ ସେ ଖଟଟା ତିଆରି ହେଇଥିଲା ଯେ କହେବ? ମହୁଲ କି ଚାର କି ସାହାଜ କି କାଣା ଯେ କହେବ? କେନ୍ ନଦୀ ତୁମର ପିଣ୍ଡକେ ରଖିଥିଲେ ଯେ କହେବ? କେତେ ଦିନେ ତୁମର ପିଣ୍ଡ ପୁଡଲା ଯେ କହେବ? କେଁ କାଠର ପିଣ୍ଡକେ ପୁଡାଲେ ଯେ କହେବ? ଏଇଟା କେନ୍ ପୁରାଣ ଥି ଅଛେ ଯେ କହ ତ? ଇଟା ଗୁଟେ ସମ୍ଭବ? କାଁ ହେଲା ଯେ? ଝନେ ଯଦି ମରିଗଲା, ହଏ। ସେଟାକେ କାଁ ଖଟେ ନେଲେ, ହଁ। କାଁ କାଠେ ପୁଡାଲେ, ହଏ। ସେ ଯଦି ଜାନୁଥିଲେ ତାର ମୃତ୍ୟୁ ହେତା? ନି ହେତା। ମଲା ଲୋକ୍ ସୋର୍ ପାଏସି କେଁ? ମଲା ଲୋକ୍ ସୋର୍ ପାଏସି? କାଁ ଖଟେ ନେଲେ, କାଁ କାଠେ ପୁଡାଲେ, ସେ ତ ସୁଖା ଗଛର ସାଙ୍ଗେ ସମାନ କାଠ ଏ। ଆର୍ କେନ୍ତା କରି ମଲା ଲୋକ୍ ସୋର୍ ପାଏସନ୍ ଯେ କହୁଛନ୍? ଆଗୋ, ତୁମେ ସୋର୍ ନି ପାଇ। ମୁନୁଷ୍ ଲୋକ୍ ଭେଲ ଜାନି ନି ପାରନ୍ ଗୋ। କେଁ କାଠେ ପୁଡାଲେ, କେଁ ଖଟେ ନେଲେ, କାଣା କଲେ ଯେ। ତୁମେ ପରେ ଭଗବାନ ଗୋ, ତୁମେ ପରେ କୃଷ୍ଣ ଭଗବାନ। ଆର୍ ତୁମେ ନାଇଁ ଜାନି, ଇ ସବୁ କଥା ଜାନୁଛ, ଏଟା କେନ୍ତା ନାଇଁ ଜାନି? ବୋଇଲେ ମଲା ଲୋକ୍ ସୋର୍ ପାଏସନ୍ କେଁ? ସେ ତ ମଲେ ସୁଖା କାଠ ସାଙ୍ଗେ ସମାନ। ଯେଟା ପଚରଉଛେ କହ, ବାରେ ଆଡେ ହଲେଇ ନି ମାର। ବାବୁ, ଯେତେବେଲେ ତୁମେ ମରିଗଲ, ଯେତେବେଲେ ତୁମେ ମରିଗଲ, ତମକୁ କିଏ କିଏ ବୋହିକରି ନେଇଥିଲେ? ଘିତେଲ ନେଇଥିଲେ କି ଖଟା ନେଇଥିଲେ କି ବସ୍ତାତି ଭରି କରି ନେଇଥିଲେ କାଁ ବୋଲୁଛନ୍? ହଏ। କିଏ ନଦୀରେ ପିଣ୍ଡକେ ପୁଡେଇଥିଲେ ବୋଲୁଛନ୍? ହଁ। କାଁ କାଠେ ପିଣ୍ଡକେ ତୁମର ପୁଡେଇଥିଲେ ବୋଲୁଥିଲ? କହିଦେମା। ମୋର ମଲା ପରେ ଗୋ ମାଇ, ଏ ଧନ ପାଣ୍ଡବ କାନ୍ଦିଲେ ବିକଳ ହୋଇ, ଆକୁଳ ହୋଇ, ବିକଳ ହୋଇ ଗୋ। ମୋର ମଲା ପରେ ଗୋ ମାଇ, ଏ ଧନ ପାଣ୍ଡବ କାନ୍ଦିଲେ ବିକଳ ହୋଇ, ଆକୁଳ ହୋଇ, ବିକଳ ହୋଇ ଗୋ। ମୋର ମଲା ପରେ ଗୋ ମାଇ। ବାବୁ, ଯେତେବେଲେ ମୁଇଁ ସୁରେଶ ବନେ ମରିଗଲି, ମୋର ମଲା ଖବର ଶୁଣିକରି ପାଞ୍ଚି ଭାଇ ବସିକରି କାନ୍ଦୁଛନ୍। ଆଜି ମୋର ସଖା କୃଷ୍ଣ ମରିଗଲେ ବୋଲିକରି ପାଞ୍ଚି ଭାଇ ପଞ୍ଚୁ ପାଣ୍ଡବ ବସିକରି କାନ୍ଦୁଛନ୍ ରେ ବାବୁ। ଆରେ ଚନ୍ଦନ ଯେ କାଠରେ ପୁଣ ଏ ଖଟ ଗୋଟି କଲେ ନିର୍ମାଣ ଗୋ, ଖଟ ଗୋଟି କଲେ ନିର୍ମାଣ। ଚନ୍ଦନ ଯେ କାଠରେ ପୁଣ ଖଟ ଗୋଟି କଲେ ନିର୍ମାଣ ଗୋ, ଖଟ ଗୋଟି କଲେ ନିର୍ମାଣ। ସୁରେଶ ବନରୁ ମତେ ବୋହି ନେଲେ, ମତେ ବୋହି ନେଲେ। ସେଇ ସୁରେଶ ବନ ପଞ୍ଚୁ ପାଣ୍ଡବ ବୋହିକରି ମତେ ମୋର ପିଣ୍ଡକେ କେତେ କୁଶେ ଥୁଇଥିଲେ ଜାନିଛ? ଆଗ ସୁରେଶ ବନରୁ ମତେ ବୋହି ନେଲେ, ମତେ ବୋହି ନେଲେ। ମାଇ ଗୋ, 4 କୋଶ ପଥ ଅଟଇ ତହିଁ, ଅଟଇ ତହିଁ, ଅଟଇ ତହିଁ ଗୋ। ମୋର ମଲା ପରେ ଗୋ ମାଇ, ଧନ ପାଣ୍ଡବ କାନ୍ଦିଲେ ବିକଳ ହୋଇ, ଆକୁଳ ହୋଇ, ବିକଳ ହୋଇ ଗୋ। ମୋର ମଲା ପରେ ଗୋ ମାଇ। ସେଇ ସୁରେଶ ବନକେ ଆସିକରି ପଞ୍ଚୁ ପାଣ୍ଡବ ପାଞ୍ଚି ଭାଇ ଆସିକରି ଶବରବୁଡ଼ା ବସ୍ତିରେ ଯେତେ ଲୋକ ଥିଲେ ଆସିକରି ଗୁଟେ ଚନ୍ଦନ ଗଛଟେ କାଟଲେ ଆର୍ ଗୁଟେ ଖଟଟେ ତିଆର କଲେ। ଆଗୋ, ଚନ୍ଦନ ବଏଲେ ନି ହେଇପାରେ। କ୍ୟା ଚନ୍ଦନ ଯେ ଚନ୍ଦନ ନା କହ। ଚନ୍ଦନ ତ ଚନ୍ଦନ, ଆର୍ କାଁ ଚନ୍ଦନ? କ୍ୟା ଚନ୍ଦନ ଯେ କହ। କାଁ ଚନ୍ଦନ? କାଁ ଚନ୍ଦନ ବୋଲି ଗଛଟେ ଫେର୍ ଅଛେ? ଚନ୍ଦନ। ଖାଲି ଚନ୍ଦନ ବଏଲେ ହେବା? କେତେ ପ୍ରକାର ଚନ୍ଦନ ଅଛେ। କେତେ ପ୍ରକାର ଅଛେ? ସତ୍ୟ ଚନ୍ଦନ, ବାସ୍ତ ଚନ୍ଦନ, ରକ୍ତ ଚନ୍ଦନ, କି ଗନ୍ଧି ଚନ୍ଦନ ଯେ ବି କହ। କେଁ ଚନ୍ଦନ ଥି ଯିବେ, ହେଟା ବି କହେବ। ଇ ଗନ୍ଧରି ଚନ୍ଦନ ବୋଇଲେ ବି ହେବା। ଇ ଗନ୍ଧରି ଚନ୍ଦନ ହେଲେ ଲୋକ୍ ମାଖତେ କେଁ? ତମେ ମାଖି ତ କେସେ ଗନ୍ଧୁଛ, ହେନ୍ତେ ବି ଗାଧି ଗୁଧା କରି ଆଏବ ଯ ଟିକେ। ଇ ପାଲେ ଅଁସା ମାରୁଛୁ। ତୋତେ ବାବୁ, କୁହା। କାଁ ଚନ୍ଦନ ଗଛ କାଟି କରି ଖଟ୍ ତିଆର କରିଥିଲେ ବୋଲଛନ୍। ଅଗୁର ଚନ୍ଦନ ଗଛ କାଟି କରି ପଞ୍ଚୁ ପାଣ୍ଡବ ଖଟ୍ ତିଆର କରି କରି ସେଇ ସୁରେଶ ବନେ ମତେ ସେ ଖଟ ଲଦି କରି 4 କୋଶ ରାସ୍ତାକେ ନେଲେ ଆର୍ ମୋର୍ ପିଣ୍ଡକେ ଥୁଇଥିଲେ। ହେନ୍ତା କହିଥିଲେ ତ ପଟି ଯିତା, ମୋର୍ ସାଙ୍ଗେ କାଁ ଯୁକ୍ତି ତର୍କ କରୁଛ ମତେ? କେ ନଦୀରେ ତୁମର ପିଣ୍ଡକେ ପୁଡ଼େଇଥିଲେ ବୋଲଛନ୍। ଖାଇଦେମି ନି। ଆଗୋ ମହୋଦଧି ତୀରରେ ପୁଣ ମୋର୍ ପିଣ୍ଡକେ ରଖିଲେ ଧନ ଗୋ, ମୋର୍ ପିଣ୍ଡକେ ରଖିଲେ ଧନ। ମହୋଦଧି ତୀରରେ ପୁଣ ମୋର୍ ପିଣ୍ଡକେ ରଖିଲେ ଧନ ଗୋ, ମୋର୍ ପିଣ୍ଡକେ ରଖିଲେ ଧନ। 7 ଦିନ ସାର ରାତି ଦାହ କଲେ, ରାତି ଦାହ କଲେ। 7 ଦିନ 7 ରାତ ତମର ପିଣ୍ଡକେ ପୁଡ଼ାଲେ। ଇ ମୋର ଅକ୍ଷୟ ପିଣ୍ଡଟି ପୋଡ଼ିଲା ନାଇଁ, ପୋଡ଼ିଲା ନାଇଁ, ପୋଡ଼ିଲା ନାଇଁ ଗୋ, ମୋର ମଲା ପରେ ଗୋ ମାଇଁ। ଧନ ପାଣ୍ଡବ କାନ୍ଦିଲେ ବିକଲ ହୋଇ, ଆକୁଳ ହୋଇ, ବିକଲ ହୋଇ ଗୋ, ମୋର ମଲା ପରେ ଗୋ ମାଇଁ। ବାବୁ, ସେଇ ମହୋଦଧି ନଦୀକେ ନେଲେ ଆର୍ ମୋର୍ ପିଣ୍ଡକେ ରଖଲେ, ଆର୍ ମହୋଦଧି ନଦୀରେ ମୋର୍ ପିଣ୍ଡକେ ପୁଡ଼େଇଥିଲେ। ଅଗୁର ଚନ୍ଦନ କାଠରେ ମୋର୍ ପିଣ୍ଡକେ ପୁଡ଼େଇଥିଲେ। ଫେର୍ କେତେ ଭାର କାଠ ଲାଗିଥିଲା ଆର୍ କେତେ ଘି ଟିନ୍ ଲାଗିଥିଲା ବୋଲିଥିଲେ। କେତେ ଭାର କାଠ ଆର୍ କେତେ ଘି ଟିନ୍? 3 ଲକ୍ଷ ଭାର କାଠ ଲାଗିଥିଲା, 2 ଲକ୍ଷ ଘି ଟିନ୍ ଲାଗିଥିଲା। 7 ଦିନ 7 ରାତ ତକ୍ ମୋର୍ ପିଣ୍ଡକେ ପୁଡ଼ାଲେ, ମୋର୍ ପିଣ୍ଡ ନେଇ ପୁଡ଼ଲା। ନି ପୁଡ଼ଲା। ପୁଡ଼ଲା। ହଁ। ଆଁଠୁରୁ ତଲକେ ପୁଡ଼ିଗଲା। ହଏ। କହନିରୁ ହାତଟା ମୋର୍ ପୁଡ଼ିଗଲା। ଯେତେ ମୋର୍ ପାପ ଅଂଶ ପୁଡ଼ିଗଲା, ଦାରୁ ବ୍ରହ୍ମ ମୋର୍ ରହିଗଲା। ଠିକ୍ ହେଲା। ଆଗ ଶୂନ୍ୟରୁ ଯେ ଶବଦ ହେଲା, ଶୁଣ ବାବୁ କୁନ୍ତୀଙ୍କର ବୋଲା ଗୋ, ଶୁଣ ବାବୁ କୁନ୍ତୀଙ୍କର ବୋଲା। ଏ ଶୂନ୍ୟରୁ ଯେ ଶବଦ ହେଲା, ଶୁଣ ବାବୁ କୁନ୍ତୀଙ୍କର ବୋଲା ଗୋ, ଶୁଣ ବାବୁ କୁନ୍ତୀଙ୍କର ବୋଲା। ଇ ଅକ୍ଷୟ ପିଣ୍ଡ ନୁହେଁ କେବେ କ୍ଷୟ, ଇ ଅକ୍ଷୟ ପିଣ୍ଡ ନୁହେଁ କେବେ କ୍ଷୟ। ତାକେ ସମୁଦ୍ର ମଧ୍ୟରେ ଦିଅ ଭସାଇ, ଦିଅ ଭସାଇ, ଦିଅ ଭସାଇ ଗୋ, ମୋର ମଲା ପରେ ଗୋ ମାଇଁ। ଧନ ପାଣ୍ଡବ କାନ୍ଦିଲେ ବିକଲ ହୋଇ, ଆକୁଳ ହୋଇ, ବିକଲ ହୋଇ ଗୋ, ମୋର ମଲା ପରେ ଗୋ ମାଇଁ। ବାବୁ, ଶୂନ୍ୟରୁ ଆକାଶବାଣୀ ହେଲା ଅର୍ଜୁନକେ। ବାବୁରେ ଅର୍ଜୁନ, 7 ଦିନ 7 ରାତ କାଣା, ମାସ ମାସ ଧରିକିରି ପୁଡ଼ାଲେ ଗଲେ ମୋର୍ ପିଣ୍ଡକେ ତୁଇ ପୁଡ଼େଇ ନାଇଁ ପାରୁ। ଇ ପିଣ୍ଡକେ ମୋର୍ ବାଙ୍କି ମହାନଦୀକେ ନେଇକରି ଉହୁଲେଇ ଦେ ବୋଲିକରି ଶୂନ୍ୟରୁ ଆକାଶବାଣୀ ହେଇଥିଲା ଅର୍ଜୁନକେ। ଆଗୋ ମହୋଦଧି ତୀରରେ ପୁଣ ନୀଳଗିରିକୁ ସେ ପ୍ରମାଣ ଗୋ, ନୀଳଗିରିକୁ ସେ ପ୍ରମାଣ। ମହୋଦଧି ତୀରରେ ପୁଣ ନୀଳଗିରିକୁ ସେ ପ୍ରମାଣ ଗୋ, ନୀଳଗିରିକୁ ସେ ପ୍ରମାଣ। ଏ ସେଠାରେ ମୋର୍ ପିଣ୍ଡ ମିଳିଲା ଯାଇ, ମିଳିଲା ଯାଇ, ମିଳିଲା ଯାଇ ଗୋ, ମୋର ମଲା ପରେ ଗୋ ମାଇଁ। ଧନ ପାଣ୍ଡବ କାନ୍ଦିଲେ ବିକଳ ହୋଇ, ଆକୁଳ ହୋଇ, ବିକଳ ହୋଇ ଗୋ, ମୋର ମଲା ପରେ ଗୋ ମାଇ। ସଖା, ଯେତେବେଲେ ବାଙ୍କି ମହାନଦୀରେ ମୋର ଦାରୁ ବ୍ରହ୍ମକେ ଉହ୍ଲେଇ ଦେଲେ, ବିଶ୍ୱବସୁ ଶବରକେ ସ୍ୱପ୍ନ ହେଲା। କାଁ ବୋଲି? ବାବୁରେ ବିଶ୍ୱବସୁ, ବାଙ୍କି ମହାନଦୀରେ ମୋର ଦାରୁ ବ୍ରହ୍ମଟା ଉହୁଲି ଯାଉଛେ। ତୁଇ ବାଙ୍କି ମହାନଦୀକେ ଯା, ଆର୍ ସେ ମୋର ଦାରୁ ବ୍ରହ୍ମକେ ଆନିକରି ଜଙ୍ଗଲ ଭିତରେ ବାଘର ଗୁମ୍ଫାନେ ରଖିକରି ମତେ ନୀଳ ମାଧବ ନାଁରେ ମତେ ତୁଇ ପୂଜା କର ବୋଲିକରି ବିଶ୍ୱବସୁ ଶବରକେ ସ୍ୱପ୍ନ ହେଲା। ସେନୁ ବିଶ୍ୱବସୁ ଶବର ଆସିକରି ବାଙ୍କି ମହାନଦୀରୁ ମୋର ସେ ଦାରୁ ବ୍ରହ୍ମକେ ନେଇକରି ଜଙ୍ଗଲ ଭିତରେ ବାଘର ଗୁମ୍ଫାନେ ରଖିକରି ମତେ ନୀଳ ମାଧବ ନାଁରେ ମତେ ପୂଜା କରି। ଶବର ବୁଢ଼ାର ଗୁଟେ ଝିଟେ ଥିଲା। ତାର ନାଁ? ତାର ନାଁ ଲଲିତା। ଲଲିତା ସକାଲୁ ପୂଜା ସାମାନ ଖଞ୍ଜି ଦେଲେ ମତେ ବିଶ୍ୱବସୁ ଶବର ସକାଲ ପାଲେ ମତେ ପୂଜା କରୁଥିଲା। ଶୂନ୍ୟରୁ ଆକାଶବାଣୀ ହେଲା ପୁରୀର ରାଜା ଇନ୍ଦ୍ରଦ୍ୟୁମ୍ନକେ, ବିଦ୍ୟାପତିକେ। ହଁ। ରାଜା ଇନ୍ଦ୍ରଦ୍ୟୁମ୍ନ ବିଦ୍ୟାପତି ଆସିକରି ଲଲିତା ସାଙ୍ଗେ ବିଦ୍ୟାପତିକେ ବିହା କରି କରି ସେ ମୋର ଦାରୁ ବ୍ରହ୍ମକେ ନେଇଗଲେ। କେନିକେ ନେଇଗଲେ? ନେଇଗଲେ। ଯେ କେନିକେ ନେଲେ? ଏଥିର୍ ବେର୍ ଦେଖି ପାରବ। ବର୍ତ୍ତମାନ ମୋର ଦାରୁ ବ୍ରହ୍ମ ଥୁଆ ହେଇଛେ ବଗଲେ ଦେଖି କେନ ଅଛେ ଯେ କହ। ଖାଲି ଟୁଆ 5000 ଖଞ୍ଜି ପାରବ। 10,000 ବୋଲେ ବି ଖଞ୍ଜିମୁ ଯେ, କେନ ଅଛେ ଯେ କହ। ତୁଇ 10 ଟଙ୍କା ନାଇଁ ଦଉ ରେ ମା, ଆର୍ଥି ଭଲଗା 10,000 ଦେଖି। ମତେ ଲାଗ ଲଗେଇଛ ଯେ ମୁଇଁ ତମକେ ଦେମି 10 ଟଙ୍କାଟେ। ଭାଙ୍ଗ ଟିକେ ଆନତରେ ନନି ବୋଲେ ତୁଇ କାଁ ବଲସୁ? କାଁ ବଲସି? ଘିନି ଦେଇଛ କାଁ? ଆର୍ ଭଲଗା ତୁଇ 10,000। କହିଦେମା, ମନ ଲାଗଲେ ଯିବେ ଦେଖି ନେଲେ ଥିବା। କହିଦେ ମୋର ଦାରୁ ବ୍ରହ୍ମ କେନ ଅଛେ ଯେ। ଆଗୋ, ଇ କଲିଯୁଗେ ମୋର ଦାରୁ ବ୍ରହ୍ମ ପୁରୀରେ ଅଛେ, ବଡ଼ ଦେଉଲେ ଅଛେ, ଜଗନ୍ନାଥ ନାମରେ ମୁଇଁ ଏଥିନ୍ ପୂଜା ପାଉଛେ। ଠୁଟା ଜଗନ୍ନାଥ ଇ କଲିଯୁଗେ ବସିଛେ ପୁରୀରେ ବଡ଼ ଦେଉଲେ ଅଛେ। ଇ ହାତ୍ ନିନ କି ଗୋଡ଼ ନିନ, ଯେତ୍କି ପାପ୍ କରିଥିଲ, ହେ ପାପ୍ କରିଥିଲ ବୋଲିକରି ଆଣ୍ଠୁନୁ ତଲକେ ପୁଡ଼ିଗଲା, କୁହୁନିନୁ ତଲକେ ପୁଡ଼ିଲା, ଯେତେ ପାପ୍ ଅଂଶ ପୁଡ଼ିଗଲା ଆଉ ଦାରୁ ବ୍ରହ୍ମ ସବୁ ରହିଗଲା ଗୋ। ହେ ପାପ୍ କରିଥିଲ ବୋଲି ହେନ୍ତା ହେଲା। ଠୁଟା ଜଗନ୍ନାଥ ବସିଛେ ଏଥିନ୍ ପୁରୀରେ। ଇ କଲିଯୁଗର ଭକ୍ତମାନେ ମତେ ପୂଜା କରୁଛନ୍, ତାକର ପାପ ଖଣ୍ଡନ କରୁଛେ। ତୁଇ ଯା, ଖଣ୍ଡନ କରି ହେବୁ। କେନ ପୁରାଣରେ ଅଛେ ବୋଲୁଥିଲେ। ଆଗୋ ସପ୍ତମ ଖଣ୍ଡ ହରିବଂଶ ପଢ଼ତରେ ମୋର ନାରୀ ସଗୋ, ପଢ଼ତରେ ମୋର ନାରୀ ସ। ସପ୍ତମ ଖଣ୍ଡ ହରିବଂଶ ପଢ଼ତରେ ମୋର ନାରୀ ସଗୋ, ପଢ଼ତରେ ମୋର ନାରୀ ସ। ଇଟା ଅଏଠୁ ରସିଆ ଭାବିଲେ କଇ, ଭାବିଲେ କଇ, ଭାବିଲେ କଇ ଗୋ, ମୋର ମଲା ପରେ ଗୋ ମାଇ। ଧନ ପାଣ୍ଡବ କାନ୍ଦିଲେ ବିକଳ ହୋଇ, ଆକୁଳ ହୋଇ, ବିକଳ ହୋଇ ଗୋ, ମୋର ମଲା ପରେ ଗୋ ମାଇ। ବାବୁ, ଯଦି ଅବିଶ୍ୱାସ ଲାଗୁଛେ ବୋଲେ ସପ୍ତମ ଖଣ୍ଡ ହରିବଂଶକେ ଦେଖବ, କୃଷ୍ଣଙ୍କର ମୃତ୍ୟୁ ସମୟର କଥା ସବୁ ଅଛି। ହେଲା, ଗାଡ଼ିକେ ପଚରା ତ। ହେଲା। ନା ଲୋ ବହୁ। ୱା। ହେଲା। ନା ଲୋ ନନୀ। ଓ। ମା, ହେଲାନ ଯେ ସକାଲ ପାଇଲାନ। ନନୀ ଲୋ। ଓ। ମା, ଆଜକା 2 ବଜାନୁ ଆସିଥିଲ। ଘରେ ତୁମର ମା ତମକେ ନୁରୁଥିବେ ନ, ଘରକେ ଯ ଜନ ବଲ। ବାବୁ ଗୋ, ସକାଲ ପେଲାନ ଗୋ, ତୁମେ ତ ଛୋଟଟେ ଅଛ, ତୁମର ମା ମୋର ପୁଅ କାହିଁ ଗଲା ବୋଲି ନୁରୁଥିବେ, ତୁମର ଘରକେ ଜନ ଗୋ। ଆମକୁ ନୁରୁଥିବେ, ଏଁ? କେତେ ଆଶା କରି ମାମୁଁ ଘର ବୋଲି ଆସିଥିନୁ। ଆଗୋ ତୁମର ଭଞ୍ଜା ମୁଇଁ ଆଇଛେଁ, ମୋର୍ ନାଁ କୃଷ୍ଣଚନ୍ଦ୍ର ବୋଲି ମାନେ କାଁ କାଁ ବୋଲୁଥିଲେ, କାଁ କାଁ ବୋଲୁଥିଲେ ଆମକୁ। ଚୋର ମାକର କୁକୁର ମୋର୍ ଭଞ୍ଜା କାହିଁ ଆବେ ଏତେ ରାତି? କୁକୁର ବୋଇଲେ ମୁଇଁ ସଇଲି ପିଲା। ଆର୍ କାଁ ବୋଇଲେ, ଆର୍ କାଁ ବୋଇଲେ? ମାଇ କୁତନୀ ବୋଇଲେ, ଆମେ ମାଇ କୁତନୀ, ଆମେ ଛୁଆ ଲମେଇଛୁ ନି। ହେଁ? ଆମକୁ ଚୋର ମାକଡ଼ ବୋଲୁଛନ୍? ଆମର ଏ କାବରି ମାଇ। ମାଇ ଛୁଆ ଦେଇଛେ ତୁମେ ମାଇକେ। ତମେ କେବେ ଆମକୁ ଯଦି ଚିହ୍ନି ନି ପାର, ଆମେ କେନ୍ତା ଚିହ୍ନିମା ମାଇ ଘରେ ବୋଲିକରି, ଆମେ କହିଲେ ଚିହ୍ନି ନି ପାରବା। ମତେ ଯେନ୍ ଖେଲା 9 ବଛର ମୋର ଗଲାର ହାର। ମତେ ଯେନ୍ ଖେଲା 9 ବଛର, ଗପେ ପଡ଼ଇ ହାହାକାର ମୋର ଗଲାର ହାର। ଗପେ ପଡ଼ଇ ହାହାକାର ମୋର ଗଲାର ହାର। କାନ୍ଦନ୍ତି, କାନ୍ଦନ୍ତି, କାନ୍ଦନ୍ତି ସର୍ବନାରୀ ନର। କେନ୍ତା ଲାଗବା ଇହାଦେ? ବଏଲର ଦିନେ କାଁ ହେଲା ଏନ୍ତା ହଉଛେ? ମତେ ଯେନ୍ ହେଲା 9 ବଛର ମୋର ଗଲାର ହାର। ମତେ ଯେନ୍ ହେଲା 9 ବଛର ମୋର ଗଲାର ହାର। ମତେ ଯେନ୍ ହେଲା 9 ବଛର। ଗପେ ପଡ଼ଇ ହାହାକାର ମୋର ଗଲାର ହାର। ଗପେ ପଡ଼ଇ ହାହାକାର ମୋର ଗଲାର ହାର। କାନ୍ଦନ୍ତି, କାନ୍ଦନ୍ତି, କାନ୍ଦନ୍ତି ସର୍ବନାରୀ ନର। ବାବୁ, ଯେତେବେଲେ ମତେ 9 ବଛର ହୋଇଥିଲା, କାଁ ହେଲା ଯେ ମତେ 9 ବଛର ହୋଇଥିଲା? ଆର୍ ସେ 9 ବଛରଟା ମତେ କିଏ କରିଥିଲା ଯେ କହେବ? ଆଗୋ କାଁ ବସେ 9 ବଛର ହୋଇଥିଲା ମତେ। ଆରେ ଗୁଟେ ଗୁଟେ କରି ମାଇ କହିଦେବୁ ମତେ। ଆଗୋ କାଁ ବସେ 9 ବଛର ହୋଇଥିଲା ମତେ। ଆରେ ଗୁଟେ ଗୁଟେ କରି ମାଇ କହିଦେବୁ ମତେ। ଶୁଣିବେ ସର୍ବନାରୀ ନର ମୋର ଗଲାର ହାର। ଶୁଣିବେ ସର୍ବନାରୀ ନର ମୋର ଗଲାର ହାର। ମତେ ଯେନ୍ ହେଲା 9 ବଛର। ଗପେ ପଡ଼ଇ ହାହାକାର ମୋର ଗଲାର ହାର। ଗପେ ପଡ଼ଇ ହାହାକାର ମୋର ଗଲାର ହାର। କାନ୍ଦନ୍ତି, କାନ୍ଦନ୍ତି, କାନ୍ଦନ୍ତି ସର୍ବନାରୀ ନର। ଯେତେବେଲେ ମତେ 9 ବଛର ହୋଇଥିଲା, କାଁ ମାସେ ସେ 9 ବଛର ହୋଇଥିଲା ଯେ କହେବ? କାଁ ମାସ ଥିଲା, କେନ୍ ପକ୍ଷ ଲାଗିଥିଲା, କାଁ ଦିନ ଥିଲା ଯେ କହେବ? ଆଗୋ ବଇଦ ହରିଣ କିଏ ଆସିଥିଲା ମାଇ। ଆରେ ସେତେବେଲେ କାହା କୁଲେ ମୁଇଁ ଥିଲି ରହି। ଆଗୋ ବଇଦ ହରିଣ କିଏ ଆସିଥିଲା ମାଇ। ଆରେ ସେତେବେଲେ କାହା କୁଲେ ମୁଇଁ ଥିଲି ରହି। ବଇଦ ଦେଖେ ନାଡ଼ି ମୋର, ମୋର ଗଲାର ହାର। ବଇଦ ଦେଖେ ନାଡ଼ି ମୋର, ମୋର ଗଲାର ହାର। ମତେ ଯେନ୍ ହେଲା 9 ବଛର। ଗପେ ପଡ଼ଇ ହାହାକାର ମୋର ଗଲାର ହାର। ଗପେ ପଡ଼ଇ ହାହାକାର ମୋର ଗଲାର ହାର। କାନ୍ଦନ୍ତି, କାନ୍ଦନ୍ତି ସର୍ବନାରୀ ନର। ଯେତେବେଲେ ମତେ କେତେ ନ ବଜର ହେଇଥିଲା, ବୈଦ ହେଇକରି ଆମର ଘରକେ କିଏ ଆଇଥିଲା ତାର ନାଁ କହେବ। କିଏ ବୈଦ ହେଲା ଆର୍ ଆମର ଘରକେ ଆଇଥିଲା ଯେ କହେବ। ଲୋକମାନେ ତ ବୈଦ ବୁଢ଼ା ମାନେ ଯାଇଥିବାର କିଏ ହେଇଥିଲା କି ଯେ? କେନ୍ ବୈଦ ବୋଲେ ହେବା କା? ତାର ନାଁ ତ ଅଛେ, ତାର ନାଁ କହେବ, କିଏ ବୈଦ ହେଇକରି ଆମର ଘରକେ ଆଇଥିଲା ଯେ। ବୈଦ ଆସଲା କାଁ ବୋଲା ଜାଣିଛୁ ରେ ବାବୁ? ଆଗୋ ବୈଦ ବୈଆ, ନୂଆ କୁମ୍ଭ ଗୁଟେ ଆଣ। ଆର୍ କିଏ କୁମ୍ଭ ଆଣିଦେଲା ମୋର ଗଲା ରତନ। ଆଗୋ ବୈଦ ବୈଆ, ନୂଆ କୁମ୍ଭ ଗୁଟେ ଆଣ। ଆରେ କିଏ କୁମ୍ଭ ଆଣିଦେଲା ମୋର ଗଲା ରତନ। ଫୁଡ଼ଟାକେ କଲା ତିଆର ମୋର ଗଲାର ହାର। ଫୁଡ଼ଟାକେ କଲା ତିଆର ମୋର ଗଲାର ହାର। ମତେ ଯେନ୍ ଖେଲା ନ ବଜର। ଗପେ ପଡ଼ଇ କାଗେ କାର ମୋର ଗଲାର ହାର। ଗପେ ପଡ଼ଇ କାଗେ କାର ମୋର ଗଲାର ହାର। କାନ୍ଦନ୍ତି, କାନ୍ଦନ୍ତି, କାନ୍ଦନ୍ତି ସର୍ବନାରୀ ନର। ବୈଦ ବୁଢ଼ା ଆସଲା, କାଁ ବୋଲା ଜାଣିଛୁ? ଆଗୋ ଯଶୋଦା, ଗୋଟେ ନୁହା କୁମ୍ଭଟେ ଆନ ବୋଲି କହେଲା। ସେ କୁମ୍ଭଟା କିଏ ଆନି ଦେଇଥିଲା ତାର ନାଁ କହେବ, କିଏ କୁମ୍ଭ ଆନି ଦେଇଥିଲା ଯେ? ନାଇଁ ଜାନି। ଆର୍ ସେ କୁମ୍ଭ ଯେନ୍ ବନେଇଥିଲେ ରେ ବାବୁ, ସେ କୁମ୍ଭ ତି ତ କଣା କରା ହେଇଥିଲା। କିଏ କୁମ୍ଭ ତି କଣା କରିଥିଲା ଯେ କହେବ, ଆର୍ କେତେଟା କଣା ଥିଲା ଯେ କହେବ, କେତେଟା କଣା ଥିଲା ସେ କୁମ୍ଭ ତି। ଆଗୋ ଯେତେବେଲେ କୁମ୍ଭ ଗୁଟେ ତିଆରିଲ ମାଇ, ଆର୍ ପଏଲା କରି କେନ୍ ଗୋପୀ ଗୋ ଗଲା ନୀର ନେଇ। ଆଗୋ ଯେତେବେଲେ କୁମ୍ଭ ଗୁଟେ ତିଆରିଲ ମାଇ, ଆର୍ ପଏଲା କରି କେନ୍ ଗୋପୀ ଗୋ ଗଲା ନୀର ନେଇ। ଦ୍ୱିତୀୟ ପଡ଼ଲା କାହାର ପାଲି ଗୋ ମୋର ଗୋପର ବାଲି। ଦ୍ୱିତୀୟ ପଡ଼ଲା କାହାର ପାଲି ଗୋ ମୋର ଗୋପର ବାଲି। କହେବ, କହେବ, କହେବ ମତେ ଖୁଲା ଖୁଲି। ଆରେ ଯେତେ ଥିଲେ ଗୋପୀମାନେ ସବେ ଗଲେ ହାରି। ଆରେ କାକେ କୁମ୍ଭ ଧରି ତୁମେ ଗଲ ରାଧା ଗୁରି। ଆରେ ଯେତେ ଥିଲେ ଗୋପୀମାନେ ସବେ ଗଲେ ହାରି। ଆରେ କାକେ କୁମ୍ଭ ଧରି ତୁମେ ଗଲ ରାଧା ଗୁରି। କାଏ କାଏ ନାମ ଜପ କଲ କେତେ ଥର ମୋର ଗଲା ଧାର। କାଏ କାଏ ନାମ ଜପ କଲ କେତେ ଥର ମୋର ଗଲା ଧାର। ମତେ ଯେନ୍, ମତେ ଯେନ୍ ହେଲା ନବ ଜର। ଗପେ ପଡ଼ଇ ଗାଗା କର ମୋର ଗଲା ହାର। ଗପେ ପଡ଼ଇ ଗାଗା କର ମୋର ଗଲା ହାର। କାନ୍ଦନ୍ତି, କାନ୍ଦନ୍ତି, କାନ୍ଦନ୍ତି ସର୍ବନାରୀ ନର। ଯେତେବେଲେ କୁମ୍ଭ ଗୁଟେ ତିଆର କରି ଆନଲେ ରେ ବାବୁ, ଗୋପୁରର କେନ୍ ଗୋପୀ ସେ କୁମ୍ଭ ଧରିକିରି ଯମୁନାକେ ପାନି ନେଇ ଯାଇଥିଲା ଯେ କହେବ। ଆମେ ନି ଜାନି। କିଏ କୁମ୍ଭ ଧରିକିରି ପହେଲା ସେ ଯମୁନାକେ ପାନି ନେଇଥିଲା ତାର ନାଁ କହେବ। ଆର୍ ଯେତେ ଥିଲେ ଗୋପୁରର ଗୋପୀମାନେ କିଏ ଗଲେ ସେ କୁମ୍ଭ ତି ପାନି ଆନି ନେଇ ପାରଲେ। କିଏ ଆନି ନେଇ ପାରଲେ। ଲାଷ୍ଟକେ ମାଇ ଗୁରା ସେ କୁମ୍ଭ ଧରିକିରି ଯମୁନାକେ ପାନି ନେଇ ଯାଇଥିଲେ। ଯେତେବେଲେ ସେ କୁମ୍ଭ ଧରିକିରି ଯମୁନାକେ ପାନି ନେଇ ଯାଇଥିଲେ, ଯମୁନାରେ ସେ କୁମ୍ଭ ତି ପାନି ବୁଡ଼ାଲା ବେଲକେ କାହାର କାହାର ନାଁକେ ଜପଲ, ଆର୍ ସେ କୁମ୍ଭ ତି ପାନି ବୁଡ଼େଇ ତାକର ନାଁ କହେବ। କାହାର କାହାର ନାଁ ଧରିକିରି ପାନି ବୁଡ଼େଇଥିଲ ଯେ। ଆଗୋ କେଉଁ ପୁରାଣରେ ମାଇ ଇ କଥା ରହିଛି। ଆର୍ ଏଠୁ ବୋଲୁଛେ ମତେ କହ ବାଛି ବାଛି। ଆଗୋ କେଉଁ ପୁରାଣରେ ମାଇ ଇ କଥା ରହିଛି? ଆର ଏଠୁ ବୋଲୁଛେ ମତେ କହ ବାଛି ବାଛି। ରହିଛି କେତେ ପୃଷ୍ଠା ତାର ମୋର ଗଲାର ହାର। ରହିଛି କେତେ ପୃଷ୍ଠା ତାର ମୋର ଗଲାର ହାର। ମତେ ଯେନ୍ ହେଲାନ ବଛର। ଗୋପେ ପର ହାହାକାର ମୋର ଗଲାର ହାର। ଗୋପେ ପଡ଼ଇ ହାହାକାର ମୋର ଗଲାର ହାର। କାନ୍ଦନ୍ତି, କାନ୍ଦନ୍ତି, କାନ୍ଦନ୍ତି ସର୍ବନାରୀ ନର। କାହାର କାନ୍ନାକେ ଜପି କରି ଯମୁନା ଥି ସେ କୁମ୍ଭ ଥି ପାନି ପଡିଥିଲା ଯେ କହେବ, ଏଇଟା କେନ୍ ପୁରାଣ ଅଛେ, ଟିକେ ଆସୁ ଦେଖମା। ଆଗୋ। ଟିକେ ଆସୁ ଦେଖମା। ଆମେ ଭୁଲେ ଲାଗନୁ, ଆମେ ନି ଜାନି। କାଁ ହେଲା? ନି ଜାନି। ଫୁଟବଲ ଗେମ୍ କରି ଆଇସି ଭାଲେ। କି କ୍ରିକେଟ ଖେଲନେ ସେ ଯେ ଗେମ୍ ଲଗା ଲଗି। ଇଟା କହେଲେ ଘରକେ ଯିବ ତ। ଆଘ, ଆଘ ଆସୁ। ଲାଗୁଛ ତ ଭଲସେ ଲାଗ। ଟିକେ ଆସୁ ତ ଦେଖମା। ତୋର ମନରେ କୁହା। ଟିକେ ଆସୁ ବଲ। କୁକୁର ସିନା ମୁହଁ ଯାଇ ଖାଇ ସିନା ତୁଇ କେନ ଶୋଇବୁ ଯାଇକରି। ମୁଇଁ ଅଙ୍ଗନବାଡି ସେଣ୍ଟର। ହଏ, ତୋ ଡାକୁଛନ୍ ଶୁଆବାର ଲାଗି ହେନ। ଗାଡ ଶୁଆ। ଅଣ୍ଡା ଦେଲେ ମୁଇଁ ଖାଉଛୁ। ବୋଲେ ଇଟା କହବାର ପଡବା। ଟିକେ ଆସୁ। ନା ଲୋ ବହୁ। ଏ ବାବୁ ଘରେ 9 ବଜର କଥା ତମକେ ପଚରଛନ୍ ଲୋ। ନା ଲୋ ନାନୀ। ହଁ। କାଁ ହେଲା ଯେ 9 ବଜର ହେଲା? ହଁ। କିଏ କଲା ଯେ 9 ବଜର ହେଲା ବୋଲୁଛନ୍? ହଁ। ନନୀ ଲୋ। ହଁ। ମା ବୋଲେ ଏଟା କହିଦେବାକେ ପଡବା। ତୁମର କେନା ଡରମା ଭେ? ଶୁଣୁଥ ବଲ। ଶୁଣ ଶୁଣ ନାରାୟଣ ବାବୁ ଗୋ ମୋ ବ୍ରଜମୋହନ। ଶୁଣ ଶୁଣ ନାରାୟଣ ବାବୁ ଗୋ ମୋ ବ୍ରଜମୋହନ। ଆରେ ଯେତେବେଲେ ତମକୁ 9 ବଜର ହେଲା ପୁଣ। ନାଲୋ ନନୀ, ମା ବାବୁ ବୋଲିଛନ୍, ଯେତେବେଲକେ ମତେ 9 ବଜର ହେଲା, କେନ୍ ମାସ ଥିଲା, କେନ୍ ପକ୍ଷ ଥିଲା, ସେ ଦିନଟା କାଏଁ ଦିନ ଥିଲା ଆର୍ ମତେ 9 ବଜର ହେଇଥିଲା ବୋଲୁଛନ୍। ଶୁଣୁଥ ବଲ। ମାଘ ମାସ ଶୁକ୍ଳ ପକ୍ଷ ବାବୁ ଗୋ ପଞ୍ଚମୀ ଯେ ଦିନ। ମାଘ ମାସ ଶୁକ୍ଳ ପକ୍ଷ ବାବୁ ଗୋ ପଞ୍ଚମୀ ଯେ ଦିନ। ଆର୍ ସେତେବେଲେ ତମକୁ 9 ବଜର ହେଲା ପୁଣ। ନାଲୋ ନନୀ, ମାଘ ମାସ ଥିଲା, ଶୁକ୍ଳ ପକ୍ଷ ଲାଗିଥିଲା, ସେ ଦିନଟା ପଞ୍ଚମୀ ଦିନ ଥିଲା। ସେ ଦିନ ବାବୁକେ 9 ବଜର ଆରମ୍ଭ ହେଇଥିଲା। ବାବୁ ବୋଲିଥିଲେ ବୈଥିକ୍ରି କେ ଆସିଥିଲା ବୋଲିଛନ୍। ଶୁଣୁଥ ବଲ ବଲ। ନନୀ, ତୁମେ ମାୟାଧର ପ୍ରଭୁ ମାୟାବୀ ଆଇଲ। ତୁମେ ମାୟାଧର ପ୍ରଭୁ ମାୟାବୀ ଆଇଲ। ବଇଦ ହୋଇଣ ତୁମେ ଗୋ ନିଜେ ଆସିଥିଲ। ଏଥିକ୍ରି କିଏ ଆସିଥିଲା ଆର୍ ହାତ ଦେଖିଥିଲା ବୋଲିଛନ୍। ହଁ। ନନୀ, ନିଜେ ବାବୁ ମାୟା ରୂପ କରସନ୍, ନିଜେ ମାୟା ଧରସନ୍, ଆର୍ ବୈଥିକ୍ରି ଆଏସନ୍। ନନୀ, ଯେତେବେଲେ ମତେ 9 ବଜରେ ହଉଥିଲା, ମୁଇଁ କାହାର କୁଲେ ଶୁଇଥିଲି ବୋଲୁଛନ୍। ନନୀ, ଗୁଟେ କୃଷ୍ଣକେ ଜର ଆନଛେ ଯେ ଯାଇକରି ଯଶୋଦାର କୁଲେ ଶୁଇଛନ୍, ଆର୍ ଗୁଟେ କୃଷ୍ଣ ବୈଥିକ୍ରି ଗାଁ ଖୁଲି କିନ୍ଦ୍ରୁଛନ୍। ଯଶୋଦା ମାତା ଦେଖି ପାଏସନ୍। ମା ଯେ ସେତ୍କି ବେଲେ ଡାକ୍ତର ଫାକ୍ତର ନାଇଁ ଥେଁ। ସେତ୍କି ବେଲେ ଖାଲି ବୈଦ ମାନେ ହାତ ଦେଖୁଥିଲେ। ଯଶୋଦା ମାତା ଯେତେବେଲେ ଦେଖି ପାଏସନ୍, ନା ଗୋ ବୈଦ ବୁଢ଼ା, ମୋର୍ ପୁଅକେ ଜର ଆନଛେ, ଆସ ତ ହାତ ଟିକେ ଦେଖିଦେବ ବଲସନ୍। ନନୀ, କୃଷ୍ଣକେ କୃଷ୍ଣ ହାତ ଦେଖି ଯାଇଛନ୍। ନନୀ ଲୋ, ହାତ ଦେଖସନ୍ ଆର୍ କାଣା ବଲସନ୍ ଜାନିଛ? ଯଶୋଦାକୁ ବଇଲେ ଯେ ନୂଆ କୁମ୍ଭ ଆଣ। ଯଶୋଦାକୁ ବଇଲେ ଯେ ନୂଆ କୁମ୍ଭ ଆଣ। ସହସ୍ରେ ଛିଦ୍ର ତହିଁ ଗୋ କଲ ନାରାୟଣ। ନାଲୋ ନନୀ, ଯେତେବେଲେକେ ଯଶୋଦାକେ ଗୁଟେ ନୂଆ କୁମ୍ଭଟେ ଆଣେ ବଲସନ୍, ଯେତେବେଲେ ଯଶୋଦା ମାତା ଗୁଟେ ନୂଆଟେ କୁମ୍ଭଟେ ଆଣିଦେସନ୍, ବାବୁ ବୋଲିଥିଲେ ସେତି କିଏ କଣା କରିଥିଲା, ଆର୍ କେତେଟା କଣା କରା ହେଇଥିଲା ବୋଲିଛନ୍। ନିଜେ ବାବୁ ସେତି 100ଟା କଣା କରସନ୍। କଣା କରସନ୍ ଆର୍ କାଣା ବଲସନ୍ ଜାନିଛ? ଇ କୁମ୍ଭରେ ତ ଯେ ପାଏନ୍ ଆଣିକରି ତୁମର ପୁଅକେ ଗୁଧାବା, ସେ ପାଏନ୍ ଗାଧଲେ ତ ତୋର ପୁଅର ଜର ଛାଡ଼ବା, ନା ହେଲେ ତୋର ପୁଅର ଜରଟା ନାଇଁ ଛାଡ଼ି ବଲସନ୍। ନନୀ, ଏକା ଯେ ସତୀଟା ସେ ଏକା ଆନି ପାରବା। ଅନ୍ୟ ଲୋକ୍ କେହେ ନାଇଁ ଆନି ପାରନ୍ ବଲସନ୍। ଯଶୋଦାର ଚେତା ଗୁଡ଼ୁମ୍। ମଠିଆ ଥି ଗୁଟେ କଣା ଥିଲେ ଯମୁନା ଘାଟୁ ପାଏନ୍ ନାଇଁ ଆସେନ। ମଠିଆ ଥି ଶହ ଶହଟା କଣା। ମୋର୍ ପୁଅ ଆର୍ କେନୁ ବାଞ୍ଚବା ବୋଲୁଛନ୍। ନନୀ, ବାବୁ ବୋଲିଥିଲେ ପହେଲା ହେଇକରି କେନ୍ ସଖୀ ପାଏନ୍ ନେଇ ଯାଇଥିଲା ବୋଲିଛନ୍। ଶୁଣୁଥ ବଲ। ଗୋପୀଙ୍କର ଗର୍ବ ତୁମେ ଗଞ୍ଜିଲ ମାଧୋଇ। ଗୋପୀଙ୍କର ଗର୍ବ ତୁମେ ଗଞ୍ଜିଲ ମାଧୋଇ। ପ୍ରଥମରେ କୁଟିଲା ଯେ ଗଲା ନୀର ନେଇ। ଖାଲି କୁମ୍ଭ ଗୋଟି ଧରି ଗୋ ଫିରିଲା ମାଧୋଇ। ନାଲୋ ନନୀ, ପହେଲା ହେଇକରି କେନ୍ ସଖୀ ପାଏନ୍ ନେଇ ଯାଇଥିଲା ବୋଇଲେ, ମା, ତୁମେ ସେ ମଠିଆକେ ଟପ କରି ବେଟସ। ମୋର୍ ମାସି ପୁଅକେ ମୁଇଁ ଆଘ ଗୁଧାମି ବଲସ, ଆର୍ ସେ ମଠିଆକେ ଧରସ ଆର୍ ଯମୁନା ଘାଟକେ ପାଏନ୍ ନେଇ ଯାଏସ। ନାଇଁ ଆନି ପାର, ମନକେ ଦୁଃଖ କରି କରି ଫିରି ଆଏସ। ସଖୀ ମାନେ ଦେଖସନ୍ ଆର୍ ଦୂର କରି ହସି ଦେସନ୍। ଆଘ ପାଏନ୍ ଆନମି ବଏଲା ଆର୍ ମଠିଆ ଧରିକରି ଗଲା, ଆର୍ ପାଏନ୍ ଆନି ନାଇଁ ପାରଲା ବଲସନ୍। ଯେତେବେଲେ ଦୂର କରି ହସି ଦେସନ୍, ଅପମାନକେ ସହି ନାଇଁ ପାରସନ୍। ଆର୍ 2 ନମ୍ବର କେନ୍ ସଖୀ ପାଏନ୍ ନେଇ ଯାଇଥିଲା ବଲସନ୍। ନନୀ, ନନୀ ଲୋ, 2 ନମ୍ବର କେନ୍ ସଖୀ ପାଏନ୍ ନେଇ ଯାଇଥିଲା ବୋଲିଥିଲେ ବାବୁ। ସେ ଅପମାନକେ ସହି ନାଇଁ ପାରସନ୍। କିଏ ଜାନିଛ? ଝିଅ ଅପମାନ ଦେଖି ଜଟିଲା ଯେ ଗଲା। ଝିଅ ଅପମାନ ଦେଖି ଜଟିଲା ଯେ ଗଲା। ଯମୁନା ଘାଟରୁ ନୀର ଗୋ ନ ଆଣି ପାରିଲା। ନାଲୋ ନନୀ, ମା, ତୁମର ମା, ଯେନ୍ଟା ଯେନ୍ଟା କି ମୋର ଶାଶୁ ବୁଢ଼ୀ, ହଏ। ସେ ମୋର୍ ଠେକେ ବେଟସନ୍, ହଁ। ଆର୍ ଯାଏସନ୍ ଯମୁନା ଘାଟକେ ପାଏନ୍ ନେଇ। ହଏଲ। ନାଇଁ ଆନି ପାରନ୍। ହଁ। ମନକେ ଦୁଃଖ କରି କରି ଫିରି ଆସନ୍। ହଏ। ନନୀ, ଏହି ପରି ଗୋପୀମାନେ ସମସ୍ତେ ଫିରିଲେ। ଏହି ପରି ଗୋପୀମାନେ ସମସ୍ତେ ଫିରିଲେ। ଦେଖି କରି ଯଶୋଦା ଯେ ମତେ ଆଜ୍ଞା କଲେ। ନାଲୋ ନନୀ, ହଁ। ଯାହା ଥିସନ୍ ଗୋପୁରେ 16 ସହସ୍ର ଗୋପୀମାନେ, ହଁ। ସେ ମୋର୍ ଠେକେ ଧରସନ୍ ଆର୍ ଯାଏସନ୍ ଯମୁନା ଘାଟକେ। ହଏ। କିଏ ନାଇଁ ଆନି ପାରନ୍। ହଁ। କାହାରଟା ବୁଡ଼ଲା ସୁରେ ଗଲି ଯାଉଛେ, ହଏଲ। ତ କାହାରଟା ଖଣକେ ନାଇଁ ଆସୁଛେ ଗଲି ଯାଉଛେ, ତ କାହାରଟା ଅଧା ବାଟେ ଗଲି ଯାଉଛେ। କିଏ ନାଇଁ ଆନି ପାରନ୍। ହଁ। ସମସ୍ତଙ୍କୁ ଯଶୋଦା ମାତା ଦେଖୁଥିସନ୍। ହଏ। ସେ ଜାଗାରେ ମତେ ଆଜ୍ଞା ଦେଇଛନ୍। କାଁ ବୋଇଲେ? କାଣା ବୋଲିଛନ୍ ଜାନିଛ? କହଲ। ରାଧିକାକୁ ବୋଇଲେ ଯେ ନୀର ଆଣ ଯାଇ। ରାଧିକାକୁ ବୋଇଲେ ଯେ ନୀର ଆଣ ଯାଇ। ଶୁଣି କରି ଉଠିଲେ ଗୋ ଭାନୁର ତନୟୀ। ନାଲୋ ନନୀ, ହଁ। ମା ସେନୁ ମତେ ଆଜ୍ଞା ଦେଇଛନ୍। ହଁ। ଯେ ସେନୁ ମୁଇଁ ତାକର୍ ମା ଯେତେବେଲେ ହାସି କଚରେ ପିଟି ମାରି ହେଇକରି କାନ୍ଦୁଥିସନ୍, ହଏ। ତୁଇ ହେଲା ଯା, ହଁ। ତୋର୍ ପେନ୍ ଭେଲ୍ ଆସଲେ ମୋର୍ ପୁର୍ ଜୀବନଟା ବାଞ୍ଚବା ବଲସନ୍। ହଏଲ। କାଁ ହେଲା ଯେ ଅକାରଣେ ଜୀବନଟେ ପଲେଇ ଯିବା ବଲସି। ହଁ। ଆର୍ ସେ ମୋର୍ ଠେକେ ବେଟସି ଆର୍ ମୁଇଁ ଯାଇଛେଁ ଯମୁନା ଘାଟକେ ପେନ୍ ନେଇ। ହଏ। ବାବୁ ବଲିଥିଲେ କାକା ନାକେ ଜପିଥିଲ। ହଁ। କେତେ ଥର ନା ଜପିଥିଲ। ହଁ। ଆର୍ ସେହି ମଠିଆରେ ପେନ୍ ବୁଡ଼େଇକିରି ଆନିଥିଲ ବଲିଛନ୍। ହଏଲ। ଶୁନୁଥ ବଲ। କହିଦିଅଲ। ଗୋବିନ୍ଦ ଗୋପାଲ ଗୋଟି ଗୋନାଥ ଦାମୋଦର। ଗୋବିନ୍ଦ ଗୋପାଲ ଗୋଟି ଗୋନାଥ ଦାମୋଦର। ଚାରି ନାମ ଜପି ମୁଇଁ ବାବୁ ବୁଡ଼ାଇଲି ନୀର। ନାଲୋ ନନୀ, ହଁ। ଗୋବିନ୍ଦ ଗୋପାଳ ନାଥ ଦାମୋଦର। ହଁ। ମା ଇ ଚାରି ନାକେ ଜପସି, ହଁ। ଆର୍ ସେହି ମଠିଆରେ ମୁଇଁ ପେନ୍ ବୁଡ଼େଇକରି ଆନିଛେଁ। କହେଲ। ବାବୁ ବଲିଥିଲେ କେନ୍ ପୁରାଣରେ ଅଛେ, କେତେ ପୃଷ୍ଠାରେ ଅଛେ ବଲିଛନ୍। କହେଲ। ଭବିଷ୍ୟ ପୁରାଣେ ବାବୁ ଗୋ 17 ପୃଷ୍ଠାରେ। ଭବିଷ୍ୟ ପୁରାଣେ ବାବୁ ଗୋ 17 ପୃଷ୍ଠାରେ। ଅଧମ ଏଠୁ ବାବୁ ଗୋ ଇ ପଦ ଯୋଡ଼ିଲେ। ନାଲୋ ନନୀ, ହଁ। ବାବୁ କାଁ ହେଲା ଯେ ନବଜର କରିଥିଲେ ଜାନିଛ? କାଁ ହେଲା ଯେ? ମା ଯେତେବେଲେ ଗୋପୁରା ରାଧାକେ ଅସତୀଟା ବଲିକରି ଅପମାନ କରିଥିସନ୍, ହଏ। ବାବୁ ସହି ନାଇଁ ପାରସନ୍। କାଁ ହେଲା ସହି? ମୋର୍ ରାଧାକେ ସମସ୍ତେ ଅପମାନ କରୁଛନ୍, କଲଙ୍କିନୀଟା ବଲୁଛନ୍ ବଲସନ୍, ଆର୍ ବାବୁ ନିଜେ ତାକର୍ ମନୁ ନବଜର କରିଥିଲେ। ହଏଲ। ଯେତେ ଗୋପୀମାନଙ୍କର ଗର୍ବକେ ଗଞ୍ଜନ କରବାର୍ ଲାଗି। ହଁ। ମା, ମୁଇଁ ଅସତୀଟା ନାଇଁ ସେ କି କଲଙ୍କିନୀଟା ନାଇଁ ସେ। ସତ୍ କଥା ଲୋ। ମୁଇଁ ସତୀଟା ବଲି ସେହି ମଠିଆରେ ପେନ୍ ବୁଡ଼େଇକରି ଆନିକରି ବାବୁକେ ଗୁଧେଇ ଦେଇଛେଁ। ହଁ। ବାବୁ ନବଜର ତେନେ ଯାଇ ଛାଡ଼ିଛେ। ହଁ, ହଁ। ମା, ଇଟା ଭବିଷ୍ୟ ପୁରାଣରେ ଅଛେ, 17 ପୃଷ୍ଠାରେ ଅଛେ। ହଁ। ଦେଖିଯିବ ଯେ ପାଏବ, ଯଦି ନାଇଁ ପାଏବ ବଲେ ଆମର୍ ଅଏଁଠୁ ଗୁରୁନିକେ ଛୋକର୍ ମାଲକେ ଯିବ ବଲ। ବଲ। ମା ଶୁଣି ରାଧିକା ହୋଇଲେ ମୌନ। ମଦନ ରତେ ନନ୍ଦ ନନ୍ଦନ।